ପଛକେ ପଲେଇ ଆ, ତୋର ଜୀବନ ଉଦ୍ଧାର ହେଇଯିବା, ତୁଇ ସୁଧରି ଯିବୁ, ଯେନ୍ ବେମାର ଅଛେ, ଯେନ୍ ସମସ୍ୟା ଅଛେ, ଯେନ୍ ପରିସ୍ଥିତି ଅଛେ, ସେଥିରୁ ଭଲ୍ ହେବା। ନୋହ ସେଦିନେ ଘର ଘର ଯାଇକରି ଲୋକକୁ ଖୁଏଇ ପିଏଇ କରି କହିଥିଲେ, ହଁ କି ନାଇଁ? ଆଜ୍ ଲୋକ୍, ବହୁତ ପ୍ରକାର ଲୋକ୍ ମାନେ, ମୁଇଁ କହବାର୍ ଇଟା ଚାହୁଁଛେ ଯେ ଆଜ୍ ଦେଖବ, ତୁମର ଯେନ୍ ସରକାର ଚାଉଲ ଦେସି ନାଇଁ କେଁ, ନେଇ ଯାଏସ ଯେ, ତୁମର ପାଖର ଲୋକ୍ କଲେ କଲେ ବେଗ ଧରି କରି ପଲାସି ଆଉ ତୁମକୁ ବି ନାଇଁ କହେ। ହଁ କି ନାଇଁ? ସଦାବେଲେ କଥା ଲାଗୁଥିବ, ସାମ ହଉଥିବ, ଦୁଃଖ ସୁଖ ହଉଥିବ, ଲେକିନ ଯେତେବେଲେ ସୋସାଇଟି ନାନୀ ଚାଉଲ ଦେଇଛି ଯେ, "ଇଏ ବୁଆ, ମୁଇଁ ତୁମକୁ ଜାନିଥିବେ ବୋଲୁଥିଲି ଗୋ।" ହାଲେଲୁୟା। ହାଲେଲୁୟା। ବୁଝିପାରୁଛ କି ନାଇଁ? ପରମେଶ୍ୱର ଯାହାକେ ବାଛିଲେ ନାଇଁ କେଁ, ସେ ପରମେଶ୍ୱରଙ୍କ ନିଶାରେ ମୋର ସବୁ କିଛି ଯାଉ। ତୁମେ ଯେନ୍ ଇ ଜାଗାକେ ଆଉଛ, ଆମେ, ମୁଇଁ, ମିଲୁ ଦାଦା, ସରାଫ ଦାଦା ମିଶିକରି ଯେନ୍ ଇ ଜାଗାରେ ଯାହା ବି ହଉଛେ, ତୁମକୁ ଯେନ୍ ଉତ୍ତମ ଖୁଆ ହଉଛେ, ଉତ୍ତମ କଥା ଶୁଣା ହଉଛେ, ସେଥିରେ ଆମର ଆଶା କେବଳ ଏତ୍କି ହେ, ଆମେ ଯେନ୍ ଜିନିଷ ପାଇଲୁ, ତୁମେ ବି ସେ ଜିନିଷକେ। ଆମେ ତୁମର ଠାରୁ କିଛି ପଇସାର ଆଶା ନାଇଁ କରବାର୍। ନୋହ କେବେ ବି ନାଇଁ କହୁଥେ ଯେ ତୁଇ ଆଗୁ ମୋର୍ ଡଙ୍ଗାରେ ବସବୁ ବୋଇଲେ ପଇସା ଦେ ବୋଲିକରି। ପ୍ରତ୍ୟେକଙ୍କୁ ନୋହ ଡଙ୍ଗାରେ ଡାକୁଥିଲେ। ଆଜ୍ ବି ଆମେ ପ୍ରତ୍ୟେକଙ୍କୁ ଚର୍ଚ୍ଚକେ ଡାକୁଛୁଁ। ହାଲେଲୁୟା। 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 ତ ସେ ନୋହ ଡଙ୍ଗାକେ ସଭେ ଲୋକ୍ କେତେବେଲେ ଆଇଲେ ଜାନିଛ? ଯେତେବେଲେ ବନ୍ଦ ହେଇଗଲା। ହେଁ? ଯେତେବେଲେ ବନ୍ଦ ହେଇଗଲା ଦରବାଜା। ଯେତେବେଲେ ବନ୍ଦ ହେଇଗଲା। ଆଜ୍ ମୁଇଁ ଇ ବେଦିର ପରେ ଇ ବେଦି କାଏଁ ବନାଲି ଜାନିଛ? କାରଣ ଦାଦା ଇହାଦେ ଯେନ୍ କହିଲେ, ଇ ଚର୍ଚ୍ଚ ବନାବାର୍ ଲାଗି କେତେ ଲୋକ୍ ଜୀବନ ଦେଇ ଦେଇଛନ୍। ବୁଝୁଛ କି ନାଇଁ? କେତେ ଲୋକର ଜୀବନ ଦେଲା ପରେ ଯେ ଗୁଟେ ଚର୍ଚ୍ଚଟେ ବନିଛେ। ଏ, ନା ଲାଗେ। କେତେ ଲୋକ୍ ଜୀବନ ଦେଲା ପରେ ଯେ ଚର୍ଚ୍ଚଟେ ବନିଛେ। ଆଉ ପରମେଶ୍ୱର କହିଛେ, ସେ ଚର୍ଚ୍ଚରେ ସଦାବେଲେ ମୋର ଅଗ୍ନି ପ୍ରଜ୍ୱଳିତ ହଉଛୁ। ଆଜି ତୁମେ ଯେନ୍ ଜାଗାକେ ଆସିଛ, ଗ୍ୟାରେଣ୍ଟି ମୁଇଁ ଦେସି ଯୀଶୁଙ୍କ ନାଁରେ, ତୁମର ସମସ୍ୟା, ତୁମର ଅଭାବ, ତୁମର ପରିସ୍ଥିତି ଇ ଜାଗାରେ ଠିକ୍ ହେବା। କାରଣ କିଛି ବଳିଦାନ ହେଇକରି ଯାଇ ଇ ଚର୍ଚ୍ଚ ଗୃହ ହେଇଛେ। ପରମେଶ୍ୱରଙ୍କର ଯେତେ ବି ଶିଷ୍ୟ ଥିଲେ, ଇ ଚର୍ଚ୍ଚ ଲାଗି ବଳି ହିଁ ଜୀବନ ଦେଲେ। ସେମାନେ ବି ଚାହିଁଥିତେ ବେଲେ ତାଙ୍କର ଛୁଆ କୁଟୁମ ସାଙ୍ଗେ ଦିନ କାଟିଥିତେ, ସେମାନେ ବି ଚାହିଁଥିତେ ବେଲେ ତାଙ୍କର ପରିବାର ସାଙ୍ଗେ ଦିନ କାଟିଥିତେ। ସେମାନେ କାଁ ହେଲା ଯେ ଚର୍ଚ୍ଚ ଲାଗି ଜୀବନ ଦେଲେ ଜାଣିଛ? ସେମାନେ ଗୁଟେ କଥା ଜାନଲେ, ଆମେ ଯେନ୍ ପରମେଶ୍ୱରକେ ଜାନିଛୁଁ, ଆମେ ଯେନ୍ ପରମେଶ୍ୱରର ସ୍ୱାଦକେ ପାଇଛୁଁ, ସେ ସ୍ୱାଦକେ ତୁମେ ପାଇବ ବୋଲି ଆଜ୍ ଆମେ ଜୀବନ ଦଉଛୁ। ହାଲେଲୁୟା। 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 ସେ ଦିନେ ଯେତେବେଲେ ପରମେଶ୍ୱର ସେ ଗେଟ୍‌କେ ବନ୍ଦ କରିଦେଲେ ଡଙ୍ଗାର, ତାପରେ ଯେତେବେଲେ ବର୍ଷା ଆଇଲା, ସବୁ ଲୋକ୍ ତାପରେ କପାଟ ପିଟି ବସନ୍। ତୁଇ ମତେ ଡାକିଥିଲୁ, ସୋର୍ ନାଇଁ କରବାର୍ କେ ନୁହ। ତୁଇ ମୋର୍ କକା ହଉ, ତୁଇ ମୋର୍ ମାମୁ ହଉ, ତୁଇ ମୋର୍ ଝିକେ, ତୁଇ ମୋର୍ ପୁଅର୍ ଲାଗି ବିହା କରିଛୁ। ବହୁତ ଲୋକଟେ କପାଟ ପିଟିଥିବେ। ଇ ପ୍ରତ୍ୟେକ ଚର୍ଚ୍ଚ ଦୁନିଆରେ ଯେତେ ଅଛେ, ଯେନ୍ କେଭେ ଭିଡ଼ ହେବେ ଜାନିଛ? ଇଠାନେ କାଏଁ ହିନ୍ଦୁ, କାଏଁ ମୁସଲିମ, କାଏଁ ଖ୍ରୀଷ୍ଟିଆନ, କାଏଁ ଇଏ, ସମସ୍ତେ ଚର୍ଚ୍ଚରେ ପରିପୂର୍ଣ୍ଣ କେଭେ ହେବେ ଜାନିଛ? ଯେତେବେଲେ ଯୁଗ ଶେଷ ହେବା, ପରମେଶ୍ୱର ତାକର ଲୋକମାନଙ୍କୁ ନେଇଯିବେ ନାଇଁ କେଁ? ସେ ଅଭି କହୁଥିଲା, ମୁଇଁ ତାର କଥା ମାନିଥିତି ବେଲେ ଠିକ୍ ହେଇଥିତା। ସେ ସରାଫ ଦାଦା କହୁଥିଲେ, ତାର କଥା ମାନିଥିତି ବେଲେ ଠିକ୍ ହେଇଥିତା। ସେ ମିଲୁ ଦାଦା କହୁଥିଲେ, ତାର କଥା। ଇ ଜାଗା ଭିଡ଼ ଘଚାଘଚ ହେବା, ଲେକିନ ସେତେବେଲେ କିଛି କାମ ନାଇଁ ହୁଏ। ହାଲେଲୁୟା। ହାଲେଲୁୟା। କାରଣ ପରମେଶ୍ୱର କପାଟ ବନ୍ଦ କରି ସାରିଲେନ। ସେଦିନେ ସେ ଡଙ୍ଗାରେ ପରମେଶ୍ୱର ପ୍ରତ୍ୟେକ ଦମ୍ପତିମାନଙ୍କୁ ଡାକିଲେ। ଦମ୍ପତିମାନେ କାଣା ଜାଣିଛ? ପତି ପତ୍ନୀ। ପରିବାରକୁ ଡାକିଲେ। ଆଜ୍ ତୁମେ ପରମେଶ୍ୱରଙ୍କୁ ଧନ୍ୟବାଦ ଦିଅ ଯେ ପ୍ରଭୁ ତୁମକୁ ତାଙ୍କ ଡଙ୍ଗାରେ ଡାକିଛନ୍। ତାଙ୍କ ଯଦି ସେ ଡଙ୍ଗାରୁ ସେ ହାତୀ ଯୁଡ଼େ ବି ଯଦି ପଲେଇ ଯାଇଥିତେ ନାଇଁ କେଁ, ହାତୀଙ୍କର ବଂଶ କାଣା ହେଇଥିତା? ଲୋପ ପାଇଯାଇଥିତା। ଲୋପ ପାଇଯାଇଥିତା। ଯଦି କୁକୁଡ଼ା ବି ପଲେଇ ଯାଇଥିତେ ବେଲେ କୁକୁଡ଼ାର ବଂଶ ଲୋପ ପାଇଯାଇଥିତା। ଆଜ୍ ଯଦି କେହି ଚର୍ଚ୍ଚରୁ ପଲାବେ ନାଇଁ କେଁ, ତାର ବଂଶ ହିଁ ଲୋପ ପାଇବା। ଆଜ୍ ପ୍ରଭୁ ତୁମକୁ ଇ ଜାଗାକେ ଜୀବନ ଦେବାର ଲାଗି ଡାକିଛନ୍। ଦିନଟେ ଆଇବା, ପରମେଶ୍ୱର ଯେତେବେଲେ ଆସବେ ନାଇଁ କେଁ, ଆଉ ତାଙ୍କର ଲୋକମାନକୁ ନେଇକରି ଯିବେ। ତାପରେ ଦେଖବ, ଅଭିକେ ଫୋନ ଲଗାବେ, ସରବ ଦାଦାକେ ଫୋନ ଲଗାବେ, ମେଲୁକେ, ସବକୁ ଫୋନ ଲଗାବେ, ଭଲ ଅଛେ କେଁ? ପ୍ରାର୍ଥନା ଟିକେ କରିଦେବା, ଚର୍ଚ୍ଚକେ ଡାକିଦେବା, ନାଇଁ ଜାଗା ନାଇଁ ଥିଲେ କରି ଆମେ ବାହାରେ ବସମୁ। ସେତେବେଲେ ସବୁ ସରିଯାଇଥିବା। ଆଜ୍ ମନୁଷ୍ୟ କାଣା ବୋଲସନ୍? ପ୍ରଭୁକେ ତ ଜାନଲ, ଡୁବନ୍ ନାଇଁ ଦିଅ, ନାଇଁ ମୋର୍ ଝିର୍ ବିହା ହେଇଯାଉ, ନାଇଁ ମୋର୍ କାକିର୍ ବିହା ହେଇଯାଉ, ଆଜ୍ ନାଇଁ ମୋର୍ ପୁଅର୍ ବିହା ହେଇଯାଉ। ଆଜ୍ ଆମେ କାହାକେ ଠକୁଛୁଁ? ହାଲେଲୁୟା। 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 ଆଉ ମୁଇଁ ନାଇଁ ଜାନେ, ଯେନ୍ ଦାଦାଙ୍କର ମୁଖରୁ ଯେନ୍ ପରମେଶ୍ୱର ବାକ୍ୟ କହିଲେ, ତୁମକୁ କେନ୍ତା ଲାଗଲା ଯେ, ଲେକିନ୍ ବହୁତ ଗଭୀର ବିଷୟକେ ପ୍ରକାଶ କଲେ। ଯେନ୍ତା ଗୁଟେ ମତୁଆଲଟେ ବୁଲି ନାଇଁ ଜାନେ, ଜାଗା ନାଇଁ ଜାନେ, କିଛି ନାଇଁ ଜାନେ, ଭୁକେ ନାଇଁ ଜାନେ, ଆଉ ପଡ଼ିଥିସି ନାଇଁ କେଁ, ସେ ଜାଗାରେ ସେ ଖୁସ୍ ଥିସି। ଏ, ମତେ ଡିଷ୍ଟର୍ବ ନାଇଁ କର ତ, ମୁଇଁ ଠିକ୍ ଅଛେଁ। ଆଜ୍ ତୁମେ ଅଭାବରେ ଥିବ, ବେମାରରେ ଥିବ, ପରିସ୍ଥିତିରେ ଥିବ, ରୋଗରେ ଥିବ, ଲୋକକୁ କହେବ, ମତେ ଡିଷ୍ଟର୍ବ ନାଇଁ କର, ମୁଇଁ ଠିକ୍ ଅଛେଁ। ହାଲେଲୁୟା। ହାଲେଲୁୟା। ଏଥିର୍ ଲାଗି ଗୀତରେ ଅଛେ, ଈଶ୍ୱର ପ୍ରେମ କେବେ ଭୁଲି ହୁଏ ନା। ହାଲେଲୁୟା। ହାଲେଲୁୟା। ଆଉ ସେ ଦାଦାର ଲାଗି ଗୁଟେ, ପରମେଶ୍ୱରଙ୍କ ଲାଗି ଗୁଟେ କରତାଳ ଦେବା। ହାଲେଲୁୟା। ହାଲେଲୁୟା। ପ୍ରଭୁକେ ଧନ୍ୟବାଦ ଦିଅ ଯେନ୍ ପ୍ରଭୁ ଆଜ୍ ତୁମକୁ ବାଛିଛନ୍। ଆଉ ଯଦି ତୁମେ ଇ ଟଙ୍କାରୁ ଡେଭଲପ ହେଲେ ତୁମର ବଂଶ ହିଁ ଲୋପ ପାଇବା। ଇଠାନକେ ତୁମକୁ ପଇସା ଆନ, ଇଠାନକେ ତୁମର ସୁନା ଆନ, ଇଏ ଚାନ୍ଦି ଆନ ନାଇଁ। ଯେତେବେଲେ ତୁମକୁ ପରମେଶ୍ୱରଙ୍କର ନିଶା ଲାଗିଯିବା ନାଇଁ କେଁ, ଦାଦା ହାତେ ଚର୍ଚ୍ଚ ଲାଗି କିଛି ଆନି ଦେଇଛେଁ। ସେ ନିଶା ପୁରା ତୁମେ ଯେତେ ଯିବ। ହାଲେଲୁୟା। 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 ଇହାଦେ ତୁମକୁ ନିଶା ନୁହେଁ ଲାଗିଥାଏ। ଛୁଆଟେ ଯଦି ପଇସା ମାଗସି, ବାପା ଦିଅ ତ ମୁଇଁ ଗାଁ ଯାଉଛେଁ ବୋଇଲେ ଦେଖବ, ଗନବ। ଇଟାକେ 100 ଟଙ୍କା ଦେମି ବୋଇଲେ ଏନ୍ତା କରବା, 50 ଟଙ୍କା ଦେମି ବୋଇଲେ ଏନ୍ତା ଭାବି ବସନ୍। ଆଉ ନିଶା ସୁରେ ଯଦି କାହାକେ ପଇସା ଧରାଇଲେ ଗନସନ୍ ଭାଇ, 500 ଟଙ୍କା ମିଲେ ଫେର୍ 50 ଟଙ୍କା ବୋଲି କରି ନେଇ ବଲବ। ଏନ୍ତା ଯେତେବେଲେ ତୁମକୁ ପରମେଶ୍ୱରଙ୍କର ନିଶା ଲାଗିଯିବା ନାଇଁ କେଁ, ଇ ବୁଆ ତୁଇ ଜମିନ ବିକି କରି ଦେଇଦେଲୁ ବୋ ଚର୍ଚ୍ଚକେ। ହାଲେଲୁୟା। ହାଲେଲୁୟା। ବାକ୍ୟରେ ଲେଖା ହେଇଛେ, ଲୋକମାନେ ତାଙ୍କର ଧନ ସମ୍ପତ୍ତି ବିକି କରି ପରମେଶ୍ୱରଙ୍କର ସେବା କରୁଥିଲେ। କାଁ ହେଲା ଯେ ଜାଣିଛ? ସେଇ ନିଶାରେ ଥିଲେ। ଆଜ୍ ବି ମୁଇଁ ଦୁଃଖିତ ହେସି ଯେ ମଣ୍ଡଳୀର କାହାକେ ନିଶା ନୁହେଁ ଲାଗେ। ଯେନ୍ ଦିନେ ପରମେଶ୍ୱରଙ୍କର ନିଶାକେ ଧରି ପକାବ ନାଇଁ କେଁ, ଲାଗିଯିବା ନାଇଁ କେଁ, ଅଭାବ କାଣା, ରୋଗ କାଣା, ତୁମେ ଯେନ୍ ବାର ବାର ବେମାର ଲାଗି, ସମସ୍ୟା ଲାଗି, ରୋଗ ଲାଗି ପ୍ରାର୍ଥନା ନାଇଁ କରେ କହୁଛ କେଁ? ଆଜ୍ଞା, ଏନ୍ତା ଟିକେ ପ୍ରାର୍ଥନା କର, ଆଜ୍ଞା, ସେନ୍ତା ଟିକେ ପ୍ରାର୍ଥନା କର, ମୋର୍ ସମସ୍ୟା ଅଛେ, ମୋର୍ ଦୁଃଖ ଅଛେ, ମୋର୍ ଜୀବନରେ ଅନ୍ଧକାର ଅଛେ। ତୁମର ଜୀବନରେ ଅନ୍ଧକାର ଅଛେ ବୋଲି ତ ତୁମକୁ ଜ୍ୟୋତି ମେତାର ପ୍ରଭୁ ଜଗାବାର ଚାହୁଁଛନ୍। ହାଲେଲୁୟା। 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 ରାତିର୍ ବିହା ଭଲ୍ ଲାଗ୍ସି କି ଦିନର୍ ବିହା ଭଲ୍ ଲାଗ୍ସି? କାଁ ହେଲା ଯେ ବଢ଼ିଆ ଲାଇଟ୍ ମାନେ ଜଲୁଥିସି। ଲାଇଟ୍‌ର ଭ୍ୟାଲୁ କେତେବେଲେ ଜନା ଯାଏସି? ରାତି। ଆଜ୍ ତୁମେ ଗୁଟେ ଦୀପ, ତୁମର ଭ୍ୟାଲୁ ସେତେବେଲେ ଜନା ଯିବା ଯେତେବେଲେ ତୁମର ଜୀବନରେ ରାଏତ୍ ଆସବା। ତୁମର ଭ୍ୟାଲୁ ସେତେବେଲେ ଜନା ଯିବା ତୁମର ଜୀବନରେ ଯେତେବେଲେ ରୋଗ ଆସବା, ପରିସ୍ଥିତି ଆସବା, ସମସ୍ୟା ଆସବା, ତାରପରେ ତୁମେ କେନ୍ତା ଜଲୁଛ ଯେନ୍ ସେଟା ଦିଆଯିବା। ରେଟ୍ ହେଇଥିବା କେତନି କେତେ ବଲ୍‌ର, ଆଉ ଫୁକ୍ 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 କରୁଥିବା, କାଏଁ ଭ୍ୟାଲୁ? ଲୋକ୍ କହେବେ, ଏତ୍କି ଟଙ୍କାରେ ବେକାର ଦେଲୁ ଗୋ ବୋଲବେ। ଆଜ୍ ବି ପରମେଶ୍ୱରକେ କହୁଥିବେ, ବେକାର ତାକେ ଡାକଲୁ। ଆଜ୍ ଆମେ ଜଲବାର ଶିଖ। ହାଲେଲୁୟା। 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 ଆଉ ଏଇ ବାକ୍ୟ ଦ୍ୱାରା ପ୍ରଭୁ ସମସ୍ତଙ୍କୁ ଆଶୀର୍ବାଦ କରୁ। ଇହାଦେ ଯିମା ବାକ୍ୟ ଆଡ଼କେ। ହାଲେଲୁୟା। ହାଲେଲୁୟା। ସମସ୍ତେ ଧ୍ୟାନ ସେ ଶୁନବାର ଚେଷ୍ଟା କର, କାରଣ ବାକ୍ୟ ସରଲା ପରେ ତୁମକୁ କେନ୍ସି ମେଡିସିନ କି ଜଡ଼ିବୁଟି ନାଇଁ ଦିଆ ହୁଏ। ତୁମେ ବାକ୍ୟ ଶୁଣୁ ଶୁଣୁ ସୁସ୍ଥ ସୁସ୍ଥ ହେବ। ହାଲେଲୁୟା। ହାଲେଲୁୟା। ଆଉ ଦେଖ, ପ୍ରଭୁଙ୍କର ପବିତ୍ର ବାକ୍ୟ ଯିଶାଇୟ 55ର 1ରେ ଗୁଟେ ପଦ ଲେଖା ହେଇଛେ, ହେ ତୃଷିତ ସକଳ ସମସ୍ତେ ମୋ ପାଖକୁ ଆସ। ଡାକ୍ତରଖାନା ଯାଅ ବୋଲଛନ୍ ଭାଇ? ନାଇଁ। ପାଏନ୍ ଯେନ୍ଠାନେ ବିକ୍ରି ଅଛେ, ତୃଷିତ ମାନେ ଶୋଷ କରବାର ଲୁକେ ସମସ୍ତେ ମୋ ଠାନ୍‌କେ ଆସ ବୋଲଛନ୍। ହାଲେଲୁୟା। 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 ପରମେଶ୍ୱରଙ୍କର ବାକ୍ୟରେ ଗୁଟେ ବିଷୟ ଲେଖା ହେଇଛେ, ହେ ତୃଷିତ ସକଳ ସମସ୍ତେ, ସମସ୍ତେ ଧ୍ୟାନ ଦେଇକରି ଶୁନ। ଆଜ୍ ଯଦି ଚାହୁଁଛ ମୋର୍ ସମସ୍ୟା ଇଠାନେ ଯାଉ, ଆଜ୍ ଯଦି ଚାହୁଁଛ ମୋର୍ ବେମାରୀରୁ ଆଜାଦ ହେମି, ଆଜ୍ ପରମେଶ୍ୱର ତୁମକୁ କିଛି କହେବାର୍ କେ ଯାଉଛନ୍। ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ହେ ତୃଷିତ ସକଲେ ସମସ୍ତେ କାହା ଠିକେ ଆସ? ମୋ ନିକଟକୁ ଆସ। ମୋ ନିକଟକେ ଆସ। ଆଜି ଡେଟ୍‌ରେ ତୁମେ ପ୍ରତ୍ୟେକ ମନୁଷ୍ୟକେ ଦେଖବ, ତାର ଜୀବନରେ କେନ୍ସି ନା କେନ୍ସି ତୃଷିତ ଅଛେ ହିଁ ଅଛେ। ତୁମେ ଯାହାକେ ବି ମାର ହାତ, କେନ୍ତା ଅଛୁ ଭାଇ ବୋଇଲେ, ମାନେ ଆଜି ଡେଟ୍‌ରେ ତୁମେ କିଏ ତ ସୁସ୍ଥତା ଲାଗି ତୃଷିତ ଅଛେ। କାଶ ମୁଇଁ ଭଲ୍ ହେଇଯିମି, ଇ ଡାକ୍ତର, ସେ ଡାକ୍ତର, ଇ ବୈଦ, ସେ ଗୁନିଆ, ଇ ଚର୍ଚ୍ଚ, ସେ ଚର୍ଚ୍ଚ, ସବୁ ପାଲ ସୁସ୍ଥତା ଲାଗି ବୁଲୁଛେ। ଯେତେବେଲେ ଆମେ ଦେଖସୁଁ ବେଲେ କିଏ ପଇସାର ଲାଗି ତୃଷିତ ଅଛେ, କେଭେ ଯିବା ଇ ଗରିବପନ୍, କେଭେ ଯିବା ଇ ଦୁର୍ଦ୍ଦଶାର ଦିନ, କେଭେ ଯିବା ଇ ମାଗି ମାଗି ଖାଇବାରଟା, କେଭେ ଯିବା ଇ ଗୁଲଗୁଲା ଦିନ। କିଏ ଦେଖବା ବେଲେ ଶାନ୍ତିରେ ତୃଷିତା ଅଛେ, କେଭେ ଆମର୍ ଘରେ ଶାନ୍ତି ଆଏବା, କେଭେ ଆମର୍ ଘରେ ହସି କରି ସ୍ୱାମୀ ସ୍ତ୍ରୀ ଦୁଇ ପଦ କଥା ହେମୁ, କେଭେ ଆମର୍ ପରିବାର ମିଶିକରି ଗୁଟେ ଠାନେ ଖାଇବେ। କାହାକେ ଏକଲାପନର ତୃଷତା ଅଛେ, କେତେ ଦିନ ମୁଇଁ ଏକଲା ଥିମି, ମୋର୍ ଯୁଡ଼ି ପ୍ରଭୁ କେଭେ ବନାବେ? କାହାକେ ଭୟର ସୁସ୍ଥତା ଅଛେ, ପଇସା ପତର କେତନି କେତେ ଅଛେ, ଲେକିନ ମାନେ ଡର ଲାଗୁଛେ ତାହାକୁ ବାହାରେ କେନ୍ତା କରି ଜୀବନ କାଟମି, କେନ୍ତା କରି। ମାନେ ଆଜି ମନୁଷ୍ୟକେ ତୁମେ ଯେନ୍ତା ବି ଇଏ କର, ତାର ଜୀବନରେ କେନ୍ସି ନା କେନ୍ସି ଗୁଟେ ତୃଷିତ ଅଛେ। Hallelujah. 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 ଆଜି ମନୁଷ୍ୟ ଜୀବନରେ ଯଦି ବି କେନ୍ସି ରୋଗ ଅଛେ, କେନ୍ସି ବି ପୀଡ଼ା ଅଛେ, ସେ ହସ୍ପିଟାଲକେ ଯାଇକରି ଗୁଟେ ଟ୍ୟାବଲେଟ ଆନିକରି ସେ ପୀଡ଼ାକେ ଦୂର କରୁଛେ। ଦୂର କରି ଦଉଛେ। ଆଜି ଯଦି ତୁମର ମୁଣ୍ଡ ଦୁଖଉଛେ କି ପେଟ ଦୁଖଉଛେ କି ଜାଣା ହଉଛେ, ମେଡିସିନ ଷ୍ଟୋରକେ ଯାଇକରି ଗୁଟେ ମେଡିସିନଟେ ଆନିକରି ଖାଇଦେଲେ ସେ ପୀଡ଼ା କାଣା ହେଇଯାଉଛେ? ଦୂର ହେଇଯାଉଛେ। ଆଜି ଯଦି କାହାର ଜୀବନରେ ଅଭାବ ଅଛେ ନାଇଁ କେଁ, ଆଚ୍ଛା ଗୁଟେ କାମ କର, ଲୋନ ଗୁଟେ ମଗେଇ ଦଉଁ, ନାଇଁ ତ ସୁନା ଚାନ୍ଦି ଟିକେ ବିକି ଦଉଁ, ନାଇଁ ତ ଜମିନ ଟିକେ ବିକି ଦଉଁ, ଆଉ ସେ ଜିନିଷକେ ବିକି କରି ତାକର ଅଭାବକେ କାଣା କରି ଦଉଛନ୍? ପୂରା କରି ଦଉଛନ୍, ଦୂର କରି ଦଉଛନ୍। ହାଲେଲୁୟା। ହାଲେଲୁୟା। ଆଜ ଯଦି କାହାର ଗୁଟେ ଟେନସନ ଅଛେ, ଅଶାନ୍ତି ଅଛେ, ସେ ବେଲବୁଡ଼ାକେ ଯାଇକରି ପେଗେ ଲଗେଇ କରି ତାର ଟେନସନକେ କାଣା କରି ଦଉଛେ? ଦୂର କରୁଛେ। ଫ୍ରି କରି ଦଉଛେ। ଆଜ ଯଦି କାହାର ଏକଲାପନ ଅଛେ, ବେଲେ ସେ କାହାରି ସାଙ୍ଗେ ରଙ୍ଗ ନମ୍ବରରେ ବି ହଉ ଟାଇମ ପାସ କରି କରି ତାର ଏକଲାପନକେ ଟିକେ ଶାନ୍ତି କରି ଦଉଛେ। ଆଜ ଯଦି କାହାର ଠାନେ ବେଶୀ ଧନ ଅଛେ, ସେ ଡରେ ଡରେ ଜୀବନ କାଟୁଛେ, ବେଲେ ସେ କେନ୍ସି ସିକ୍ୟୁରିଟି ହେ, ବସ୍ କର। କେନ୍ସି ସିକ୍ୟୁରିଟି କି କେନ୍ସି ମାନେ ବଡିଗାର୍ଡ ରଖିକରି ତାର ଜୀବନକେ ସେ କାଣା କରୁଛେ? ସେଫ କରି ଦଉଛେ। ହାଲେଲୁୟା। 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 ଆଜ ମନୁଷ୍ୟ କେନ୍ସି ନା କେନ୍ସି ବିଷୟରେ ତୃଷିତ ହିଁ ଅଛେ। ଆଜି ଯଦି ତୁମକୁ କେତନି କେତେ ଶୋଷ କରୁଛେ, ବହୁତେ ଶୋଷ କରୁଛେ, ତୁମେ ମତେ ପାନି ମାଗଲ, ତ ମୁଇଁ ତୁମକୁ ଯଦି ଥମ୍ସ ଅପ୍ ଦେଲି, କେନ୍ତା ଲାଗଲା ତୁମକୁ? ବହୁତ ବଢ଼ିଆ ଲାଗଲା। ଆଁ? ଆଉ ଟିକେ ଭଲ ଲାଗଲା। ହାଲେଲୁୟା। ହାଲେଲୁୟା। ତୁମକୁ ଯଦି ଶୋଷ କରୁଛେ, ଆଉ ମୁଇଁ ଯଦି ତୁମକୁ ଲେମ୍ବୁ ପାନି ଦେମି, କେନ୍ତା ଲାଗବା? ବଢ଼ିଆ ଲାଗବା। ତୁମେ ଯଦି ଶୋଷ କରୁଛ, ମତେ ଯଦି ପାନି ମାଗଲ, ମୁଇଁ ତୁମକୁ ଫ୍ରୁଟି ଦେମି, ଥମ୍ସ ଅପ୍ ଦେମି, କୋକା କୋଲା ଦେମି, କେନ୍ତା ଲାଗବା? ବଢ଼ିଆ ଲାଗବା, ବହୁତ ଭଲ ଲାଗବା। ଲେକିନ ଘାଏ ଗଲା ପରେ ଫିର ଶୋଷ କରବା। ବୁଝି ପାରୁଛ କି ନାଇଁ? ଘାଏ ଗଲା ପରେ ଫିର ଶୋଷ କରବା। ଫିର ଶୋଷ କରବା। କାଏଁ ଲାଗି ଜାନିଛ? କାରଣ ସେ ଥମ୍ସ ଅପ୍ ହୋଇପାରେ ପାନିରୁ ବେଷ୍ଟ ଦିଶୁଥିବା। କାରଣ ସେ କୋକା କୋଲା ହୋଇପାରେ ପାନି ଠାନୁ ଆଉ ବଢ଼ିଆ ସୁନ୍ଦର ଟେଷ୍ଟ ଥିବା। ଲେକିନ ବନେଇଛେ କିଏ? ମନୁଷ୍ୟ। ମନୁଷ୍ୟ ବନେଇଛେ। ଆଉ ମନୁଷ୍ୟ କେବେ ବି ଗୁଟେ ମନୁଷ୍ୟର ଶୋଷକେ କେବେ ବି ତୃଷିତକେ ପୂରା କରି ନାଇଁ ପାରେ। ତୁମେ ଯେତେ ବି କୋକା କୋଲା ପିଅ, ତୁମେ ଯେତେ ବି ମାଜା ପିଅ, ତୁମେ ଯେତେ ବି ଥମ୍ସ ଅପ୍ ପିଅ, କେବେ ବି ତୁମର ଶୋଷ ହୋଇପାରେ ଘାଏକର ଲାଗି ତୁମେ ଆରାମ ଲାଗବା। ଲେକିନ ଘାଏ ଗଲା ପରେ ଫିର ଶୋଷ କରବା। ଆଜ ବି ମନୁଷ୍ୟ ଯେତେବେଲେ ମୁଡ ଦୁଖଉଛେ, ପେଟ ଦୁଖଉଛେ, ମେଡିସିନ ଗୁଟେ ଆନି କରି ସେ ମୁଡ ଦୁଖାକେ ଆଉ ପେଟ ଦୁଖାକେ ବନ୍ଦ କରି ପାରୁଛେ, ଲେକିନ ଘାଏ ଗଲା ପରେ ଫିର ମୁଡ ଦୁଖଉଛେ। ବୁଝି ପାରୁଛ କି ନି କଥା? ଆଜ ବି ଯଦି ଯେତେବେଲେ ମନୁଷ୍ୟ ଟେନସନ ହଉଛେ ନାଇଁ କେଁ, ଦେଖୁଛେ ମୋର୍ ଚିନ୍ତା ଅଛେ, ଦୁଃଖ ଅଛେ, କାଣା କରମି, ହାତକେ ଦେଖୁଛେ 50 ଟଙ୍କା, ସ୍ତ୍ରୀ କହିଛେ ଚଉଲ ଆନବାର୍ ଲାଗି, ଆଏ କେ ଟେନସନ ହେ, ମଦ ପିଇଲେ ପିସି, ସବ୍ ଟେନସନ ଫ୍ରି। ନିଶା ଥିବାର ଯାକ ତ ଟେନସନ ଚୁରି, ନିଶା ଯେତେବେଲେ ଫାକି ଯାଉଛେ ନାଇଁ କେଁ, ସେ ଦୁଃଖ ଆଉ ବଢ଼ି ଯାଉଛେ ଯେ ବୁଆ ଚଉଲ ଲାଗି ପଇସା ଦେଇଥିଲା, ଆଉ ଇହାଦେ ଆଉ ଟେନସନ ବଢ଼ିଯିବା। ଆଜ୍ ଯଦି ତୁମକୁ ଏକଲାପନର ଦୂଷିତ ଅଛେ, ଆଜ୍ ବି ମଣିଷ ସେ ମାନେ ମଣିଷ ରଙ୍ଗ ନମ୍ବର ସାଙ୍ଗେ କଣ୍ଟାକ୍ଟ ରଖୁଛେ, ଆଉ ତାର ନିଜର ଅଭିଲାଷାକେ, ତାର ଏକଲାପନକେ ମାନେ ଦୂର କରବାର ଲାଗି ସେ ଲୋକର ସାଙ୍ଗେ କଥା ଲାଗୁଛେ, ଇଏ ହଉଛେ, ଆଉ ସେଠି ସେ ବର୍ବାଦ ହେଇକରି ଫେର୍ ସେ ଏକଲାପନରେ ପଲେଇ ଆଉଛେ। ହାଲେଲୁୟା। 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 ମୋର୍ କହେବାର ମାନେ ଇଟା, ହୋଇପାରେ ମନୁଷ୍ୟ ବନାଲା ପାନିରେ ରଙ୍ଗ ଅଛେ, ହୋଇପାରେ ମନୁଷ୍ୟ ବନାଲା ପାନିରେ ସ୍ୱାଦ ଅଛେ, ହୋଇପାରେ ମନୁଷ୍ୟ ବନାଲା ପାନି ରେଟ୍ ବି ବେଶୀ ଅଛେ, ଲେକିନ୍ କେବେ ବି ଗୁଟେ ମନୁଷ୍ୟର ତୃଷିତକେ ତୁମେ କେବେ ବି ମେଟେଇ ନାଇଁ ପାରେ। ଜୋର ସେ କୁହ, ହାଲେଲୁୟା। ମୁଇଁ ମାନୁଛେଁ, ପରମେଶ୍ୱର ବୁଲାଲା ପାନିରେ ରଙ୍ଗ ନାଇନ, ସ୍ୱାଦ ନାଇନ, ରେଟ୍ ନାଇନ, ଲେକିନ୍ ସେ ପାନି ତୁମର ତୃଷିତକେ କାଣା କରବା? ମେଟେଇ ପାରବା। ବୁଝି ପାରୁଛ ମୋର୍ କଥା? ହାଲେଲୁୟା। ହାଲେଲୁୟା। ସେ ପାନି ତୁମର କାଣା କରବା? ତୃଷିତକେ ମେଟେଇ ପାରବା। ମୁଇଁ ମନୁଷ୍ୟ, ମାନେ ପରମେଶ୍ୱର ଗୁଟେ କଥା କହେଲେ, ମୁଇଁ ମାନୁଛେଁ, ମୋର୍ ପାନିରେ ରଙ୍ଗ ନାଇନ, ମୁଇଁ ମାନୁଛେଁ ମୋର୍ ପାନି ଏନ୍ତା ହିଁ ବହି ଯାଉଛେ, ମୁଇଁ ମାନୁଛେଁ ମୋର୍ ପାନିର ରେଟ୍ ନାଇନ, ଲେକିନ୍ ସେ ପାନି ପିଇଲା ପରେ ଯେନ୍ ତୋର୍ ସୋସ୍ ଅଛେ ନାଇଁ କେଁ, ସେ ସୋସ୍ ହିଁ ମେଟି ଯିବା। ହାଲେଲୁୟା। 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 ଗୀତ ସଂହିତା 12ର 6କେ ଟିକେ ଦେଖମା। ପଢ଼ ଜଲଦି ଜଲଦି ଟିକେ। ସଦାପ୍ରଭୁଙ୍କର ବାକ୍ୟ ନିର୍ମଳ ସଦୃଶ୍ୟ। ପଢ଼। ସଦାପ୍ରଭୁଙ୍କ ବାକ୍ୟ ସବୁ ନିର୍ମଳ ବାକ୍ୟ। ହଁ, ହାଲେଲୁୟା। ହାଲେଲୁୟା। ତାହା ମୃତ୍ତିକାର ନାଇଁ, ଟିକେ ଜୋରସେ ପଢ଼ ପହଲାଟା। ସଦାପ୍ରଭୁଙ୍କ ବାକ୍ୟ ସବୁ ନିର୍ମଳ ବାକ୍ୟ। ଆଜ୍ ଯେନ୍ ତୁମେ ବାକ୍ୟ ଶୁନବାକେ ଯାଉଛ ନାଇଁ କେଁ, ସେଟା କାଏଁ ବାକ୍ୟ ଏ? ପୁରାପୁରି ନିର୍ମଳ। ପୁରାପୁରି ନିର୍ମଳ। ଆଉ ନିର୍ମଳ ତ ଏ, ତାର ଆଗକେ କାଣା ଅଛେ ଦାଦା? ତାହା ମୃତ୍ତିକାରେ ଉମାଇରେ ପରୀକ୍ଷିତ ସାତ ଥର ପରିଷ୍କୃତ ରୂପା ତୁଲ୍ୟ। ହାଲେଲୁୟା। ଆଉ କାଣା କହେମି, ଯେ ବାକ୍ୟ ସେ ପଢୁଛେ, ସେ ନିଜେ ଗୁଟେ ସୁନାରୀ। ସୁନା ଟିକେ ଆଜ୍ଞା ଗହନା କର ବଏଲେ ନାଇଁ କେଁ, ମନେ ଥିବା ଇ ସୁନା, ଫିର୍ ବି ଦେଖୁଥିବେ। ବୁଝୁଛ କି ନି? କଥା ଲାଗୁଥିବେ, କଥାରେ ଭୁଲଉଥିବେ, ଫିର୍ ଟିକେ ରେତି ଦେଖସି ତ ଇ ସୁନାକେ। ହଁ, କେନ୍ତା ତୁମେ କେତେବେଲେ ଯିବ? କଥାରେ ଭୁଲଉଥିବେ, ଲେକିନ୍ ଫେର୍ ସେ ସୁନାର କୁନକେ ଟିକେ ରେତି ଦଉଥିବେ। ଇ ସୁନାର କୁନକେ କାଁ ହେଲା ଯେନ୍ ଜାନୁଛ? ଲସ୍‌ରେ ମୁଇଁ ନାଇଁ ଯାଏ। ନାଇଁ ଯାଏ। ସତ୍ ତ ଦାଦା? ସତ୍। ଯେନ୍ ପଏସା ଦେମି ନାଇଁ କେଁ, ଭାଇ ଚାନ୍ଦି ହେଇଯିବା ବଏଲେ ଫସି ଯିମି, ଗେଲ୍ଟି ହେଇଯିବା ବଏଲେ ଫସି ଯିମି। ଆଜ୍ ବି ପରମେଶ୍ୱର ଯେନ୍ ବାକ୍ୟ ତୁମକୁ ଦଉଛନ୍ ନାଇଁ କେଁ, ସେ ସାତ ଥର ରେତି ରେତି ପରଖି କରି ତୁମକୁ ଦଉଛନ୍। ଆଉ ଇ ବାକ୍ୟରେ ଯଦି ତୁମେ ଉଦ୍ଧାର ନାଇଁ ପାଇଲ ବଏଲେ ନାଇଁ କେଁ, ତୁମେ ବି ସେ ଗ୍ୟାରେଣ୍ଟି ମାଲ। ହାଲେଲୁୟା। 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 କାରଣ ଇଟା ପରଖିଲା ବାକ୍ୟ ଏ। ଯଦି ଦାଦା ସାତ ଥର ଗୁଟେ ସୁନାକେ ରେତଲେ ନ, ଆଉ ଯଦି ମୁଇଁ ଚ୍ୟାଲେଞ୍ଜ ଖେଲମି, ଇଟା ସୁନା ନୁହେଁ ସେ, କେତେ କେତେ ଟଙ୍କା ବ୍ୟାଜ ଲଗଉଁ ବଲମି ବଏଲେ, ସେ ତାକର ସାଙ୍ଗେ ଯେତେ ଧନ ସମ୍ପତ୍ତି ଅଛେ ସବୁ ଲଗେଇ ଦେବେ। କାଁ ହେଲା ଯେ ପରଖିଛନ୍ ସେ। ଆଜ୍ ପରମେଶ୍ୱର ସବୁ କିଛି ତୁମର ଉପରେ ଲଗେଇ ଦଉଛନ୍। କେବଳ ବିଶ୍ୱାସ କର ବେଟା, ଇ ବାକ୍ୟ ପରଖିଲାଟା, ସାତ ଥରେ ନାଇଁ, ଦୁଇ ଥର ନାଇଁ, ସାତ ସାତ ଥର ପରଖା ହେଇଛେ। ଆଉ ଇ ବାକ୍ୟ ଯଦି ତୁମର ଜୀବନରେ କାମ ନାଇଁ ଦେବା ବଏଲେ ତୁମର ଘୁଷବାର ଜିନିଷ ସେ, ରେତବାର ଜିନିଷ ସେ, ଟେଷ୍ଟ କରବାର ଜିନିଷ ବେକାର ହେ। ଆଜ୍ ଯେନ୍ ତୁମେ ଇ ଜାଗାକେ ଆଇଛ ନାଇଁ କେଁ, ପ୍ରଭୁ, ହୋଇପାରେ ତୁମେ ମୁହଁ ଫେସକେଇ କରି ଆଇଛ, ଲେକିନ୍ ପ୍ରଭୁ ତୁମକୁ ହସେ ହସେ ପଠାବାର ଚେଷ୍ଟା କରୁଛନ୍। କାରଣ ଇ ବାକ୍ୟରେ ଏତ୍କି ତାକତ ଅଛେ। ପ୍ରଭୁ କେଭେ ନାଇଁ ଚାହେନ୍। ହଁ, ଛୁଆ ଯଦି ଯେତେବେଲେ କାନ୍ଦି କାନ୍ଦି ଆଏସି ନିଜର ମାକେ ନାଇଁ କେଁ, ଆଉ ଦୁଇ ଚାରି ଚଟକନ ପିଟି କରି ଫେର୍ ବଟେଇ ଦେସନ୍ ନହେଲେ। ଆଜ୍ ହୋଇପାରେ ତୁମେ କାନ୍ଦି କାନ୍ଦି ଆଇଛ ତୁମେ ପ୍ରଭୁଙ୍କର ପାଖକେ, ହୋଇପାରେ ଆଜ୍ ତୁମେ ଦୁଃଖରେ ଆଇଛ ପରମେଶ୍ୱରଙ୍କର ପାଖକେ, ହୋଇପାରେ ଆଜ୍ ତୁମେ ତକଲିଫରେ ଆଇଛ, ହୋଇପାରେ ଆଜ୍ ମୁସିବତରେ ଆଇଛ, ହୋଇପାରେ ଆଜ୍ ପରିସ୍ଥିତିରେ ପଡ଼ି ଯାଇଛ। ଲେକିନ୍ ପରମେଶ୍ୱର ତୁମକୁ ମୁକ୍ତ କରବାର ପରମେଶ୍ୱର। ହାଲେଲୁୟା। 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 କାରଣ ପରମେଶ୍ୱରଙ୍କର ବାକ୍ୟରେ ଲେଖା ଅଛି, ମୁଇଁ ତୃଷିତ ମାନଙ୍କର ଉପରେ କାଣା କରସି? ଜଲ। ମୁଇଁ ସବୁ ମନୁଷ୍ୟ ମାନଙ୍କର ଉପରେ ଜଲ ଡାଲସି ବୋଲଛନ୍ ଭାଇ? ନାଇଁ। କାଁ ବୋଲଛନ୍? ଯେ ତୃଷିତ। ଇ ଜାଗାରେ ଯେତେ ଲୋକ ବି ଆଇଛନ୍ ନାଇଁ କେଁ, ପରମେଶ୍ୱର ସବକର ଉପରେ ଜଲ ନାଇଁ ଡାଲନ୍। ଆଉ ପ୍ରଭୁ କହିଛନ୍, ଇ ଜାଗାରେ ଯେତେ ଲୋକ ବି ଅଛନ୍, କେହେ ଖାଲି ନାଇଁ ଯାନ୍। ଯେନ୍ ମାନେ ତୃଷିତ ହନ୍, ଯେନ୍ ମାନେ ପିଆସାରେ ପ୍ରଭୁକେ ଡାକବେ, ସେମାନେ ହିଁ ଆଶୀର୍ବାଦ ପାଇବେ। ହୋଇପାରେ ତୁମକୁ କେନ୍ ଗାନା ଭଲ୍ ଲାଗିପାରେ, ହୋଇପାରେ ତୁମକୁ କେନ୍ ଡାନ୍ସ ଭଲ୍ ଲାଗିପାରେ ଚର୍ଚ୍ଚର, ହୋଇପାରେ ତୁମକୁ ଚର୍ଚ୍ଚ ହିଁ ଭଲ୍ ଲାଗିପାରେ, ଲେକିନ୍ ଜବ୍ ତକ୍ ତୁମକୁ ପରମେଶ୍ୱରଙ୍କର ବାକ୍ୟ ଭଲ୍ ନାଇଁ ଲାଗବା ନାଇଁ କେଁ, ତୁମେ କେଭେ ବି ତୃଷିତ ନୁହେଁ ସେ। ତୁମର ପିଆସ କେଭେ ବି ନାଇଁ ଯାଏ। ପରମେଶ୍ୱର କହୁଛନ୍, ମୁଇଁ ତୃଷିତ ଉପରେ ଜଲ ଡାଲସି, ମୁଇଁ ତୃଷିତ ମାନଙ୍କର ଉପରେ ମାନେ ପରିତୃପ୍ତ କରସି। ମାନେ ତୁମେ ଯେନ୍ ବିଷୟରେ ଆଜ୍ ମନୁଷ୍ୟ ଯେନ୍ ଅଭାବରେ ଅଛେ, ଆଜ୍ ଶାନ୍ତିର ଅଭାବରେ ଅଛେ, ଆଜ୍ ପଇସାର ଅଭାବରେ ଅଛେ, ଆଜ୍ ଏକଲାପନର ଅଭାବରେ ଅଛେ, ଆଜ୍ ଆନନ୍ଦର ଅଭାବରେ ଅଛେ, ଆଜି ମୁଇଁ ସେଟାକେ କାଣା କରମି? ପରିପୂର୍ଣ୍ଣ କରମି ବୋଲଛନ୍। ହାଲେଲୁୟା। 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 ଯୋହନ 4:14କେ ଟିକେ ଦେଖ। କାରଣ ପରମେଶ୍ୱର କହୁଛନ୍, ମାନେ ମୁଇଁ ସେମାନଙ୍କୁ ଏକା ଇଏ କରମି। ଦାଦା ଇହାଦେ କହୁଥିଲେ, ମାନେ ଆହୁତ ଅନେକ, ଅଳ୍ପ ମନୋନୀତ। ଅଳ୍ପ ମନୋନୀତ। ଆଜ୍ ପରମେଶ୍ୱର ନୋହ ସେ ଡଙ୍ଗାରେ, ଏଡ଼େ ବଡ଼ ଡଙ୍ଗା କାଁ ହେଲା ଯେନ୍ କରା ହେଇଥିଲା ଜାନିଛ? ଏଡ଼େ ବଡ଼ ଡଙ୍ଗା କାଁ ହେଲା ଯେନ୍ କରାଯାଇଥିଲା ଜାନିଛ? କାରଣ ପରମେଶ୍ୱର ଚାହୁଁଥିଲେ କି ଲୋକମାନେ ଯଦି ମନ ଫେରାବେ ବୋଇଲେ ତାକର ଲାଗି ବି ଜାଗା ହେବାର କଥା। ହାଲେଲୁୟା। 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 ଲେକିନ୍ ସେ ଲୋକମାନେ ତାକର ମନକେ ନା ଫେରାଲେ। ହଁ ଦାଦା। କିନ୍ତୁ ମୁଁ ଯେଉଁ ଜଳ ଦେବି। କିଏ ଦେବେ? ପ୍ରଭୁ। ପ୍ରଭୁ ଯୀଶୁ। ପ୍ରଭୁ ଯୀଶୁ ଆଜ୍ ତୁମକୁ ଗୁଟେ କଥା କହୁଛନ୍, ମୁଇଁ ତୁମକୁ ଯେନ୍ ପାଏନ୍ ଦେମି ନାଇଁ କେଁ, ଯେନ୍ ଜଲ୍ ଦେମି ନାଇଁ କେଁ, ତାହା ଯେ କେହି ପାନ କରିବ, ଆଉ ସେ ଜିନିଷକେ ଯିଏ ପିଇବା, ସେ କେବେ ହେଁ ତୃଷିତ ହେବ ନାହିଁ। ଆଉ ତୁମେ ଯେନ୍ ସୁସ୍ଥତାର ପିଆସାରେ ଅଛ, ତୁମେ ଯେନ୍ ପଇସାର ପିଆସାରେ ଅଛ, ତୁମେ ଯେନ୍ ଏକଲାପନର ପିଆସାରେ ଅଛ, ତୁମେ ଯେନ୍ ଶାନ୍ତିର ପିଆସାରେ ଅଛ, ତୁମର ଜୀବନରୁ ସେ ସବୁ ବିଷୟ କାଣା ହେବା? ଦୂର ହେବ। ଦୂର ହେବା। ଆଜ୍ ମନୁଷ୍ୟ ବାଇକରେ ଯାଉଛନ୍, ସୋଚ୍ କରୁଛନ୍ ନାଇଁ କେଁ? ପାନି କେତେ ପିମା, ଥମ୍ସଅପ୍ ଗୁଟେ ଆନ୍ ବୋଲୁଛନ୍। ଅତାବିରା ଠାନେ ଗୁଟେ ଥମ୍ସଅପ୍ ପିଇବେ କି ଗୌଶାଲା ଯିବା ଯେ ଫେର୍ ସୋଚ୍ କରୁଛେ। ଫେର୍ ସେଠାନେ ଥମ୍ସଅପ୍ ଟେ ପିଉଛନ୍। ସମ୍ବଲପୁରେ ଫେର୍ ସୋଚ୍ କରବା। ଭାଇ, ସେ 20 ଟଙ୍କିଆର ପାଏନ୍ ବୁତଲେ ଘିନ୍ ପିଇବୁ, ଅଗଲି ବି ଯିବା ଆଉ ତୁଇ ଘରକେ ବି। କାରଣ ପରମେଶ୍ୱର ବନାଲା ପାଏନ୍ରେ ସାମର୍ଥ୍ୟ ଅଲଗା ଥିସି। ଆଜ୍ ଯେନ୍ ପାଏନ୍ ତୁମକୁ ପରମେଶ୍ୱର ଦେବାର୍ କେ ଯାଉଛନ୍, ସେ ପାଏନ୍ ପରଖିଲାଟା। ଆଜ୍ ବି ବିଜ୍ଞାପନରେ ଦେଖୁଥିବ କି ଥମ୍ସଅପ୍ ପିଇଦେମି ବୋଇଲେ ଇ ପାହାଡ଼ରୁ ସେ ପାହାଡ଼ ଡେଗିଦେମି ବୋଲୁଛନ୍। ଯ ତ ଡେଗବ ଦେଖସି। ଲେକିନ୍ ପରମେଶ୍ୱର ସାର୍ଥର ପରଖି କରି କହୁଛନ୍, ଆଜ୍ ଯିଏ ଇ ପାଏନ୍କେ ପିଇବା ନାଇଁ କେଁ, ଇ ବାକ୍ୟକେ ଶୁନବା ନାଇଁ କେଁ, ଇ ବାକ୍ୟକେ ବୁଝବା ନାଇଁ କେଁ, ତାର ଜୀବନରେ କେଭେ ବି ସେ ତୃଷିତ ନାଇଁ ହୁଏ। ହାଲେଲୁୟା। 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 ଇ ଜାଗାରେ ଉପସ୍ଥିତ ଥିବା ଭାଇ ଭଉଣୀମାନଙ୍କୁ ମୁଇଁ ଗୁଟେ କଥା କହେବାର ଚାହୁଁଛେଁ। ତୁମେ ତ ଏତ୍କି ପ୍ରାର୍ଥନା କରୁଛ, ସେମାନେ ନିଜେ ଭାବସନ୍, ମୁଇଁ ତ ଏତ୍କି ପ୍ରାର୍ଥନା କରୁଛେଁ, ମୁଇଁ ତ ଏତ୍କି ଚର୍ଚ୍ଚକେ ଆଉଛେଁ, ଲେକିନ୍ ଫେର୍ ବି ମୋର୍ ଜୀବନରେ ସମସ୍ୟା କେନ୍ତା? ମୁଇଁ ତ ପ୍ରତି ରବିବାର ଆଉଛେଁ, ମୁଇଁ ତ ପ୍ରତି ରବିବାର ଚର୍ଚ୍ଚକେ ଆଉଛେଁ, ମୁଇଁ ଆରାଧନା କରୁଛେଁ, ଘରେ ବି ପ୍ରାର୍ଥନା କରୁଛେଁ, ଫେର୍ ବି ମୋର୍ ଜୀବନରେ ଇ ପ୍ୟାସା ଜିନିଷ କେନ୍ତା? ହଁ କି ନି? ହାଲେଲୁୟା। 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 ଆଜ୍ ବି ଲୋକ୍ ଭାବସନ୍, ପହଲା ପହଲା ତ ସବୁ ଠିକ୍ ଥିଲା, ମୁଇଁ ପ୍ରଭୁକେ ଯେନ୍ଟା ମାଗୁଥିଲି ସେଟା ପ୍ରଭୁ ଦଉଥିଲେ, ପ୍ରଭୁକେ ପ୍ରଭୁ ବୋଲି ଦଉଥିଲି ବୋଇଲେ ଶାନ୍ତି ହିଁ ଶାନ୍ତି ଥିଲା, ଆନନ୍ଦ ହିଁ ଆନନ୍ଦ ଥିଲା ଯେତେବେଲେ ନୂଆ ନୂଆ ଚର୍ଚ୍ଚକେ ଗଲି। ଲେକିନ୍ ଇହାଦେ କେନ୍ତା ଶାନ୍ତି ମାଗଲେ ଘରକେ ଅଶାନ୍ତି ଆସୁଛେ। ଦୁଃଖ, ମାନେ ସୁଖ ମାଗଲେ ଦୁଃଖ ଆଉଛେ। ଯେନ୍ ଜିନିଷ ଲାଗି ପ୍ରାର୍ଥନା କରୁଛେ, ସେ ଜିନିଷ ଆମକୁ ବନେଇ ଦଉଛେ। ଆଗ ଯେତେବେଲେ ପ୍ରଭୁଙ୍କର ପାଖକେ ଯାଉଥିଲେ, ପଇସା ହିଁ ପଇସା, ଶାନ୍ତି ହିଁ ଶାନ୍ତି, ଘରେ ଆନନ୍ଦ ହିଁ ଆନନ୍ଦ। ଇହାଦେ ବେଶୀ ଯାଉଛେ, ଫିର୍ ଭି ରୋଗ କେନ୍ତା? ଇହାଦେ ବି ଚର୍ଚ୍ଚକେ ଯାଉଛେ, ଫିର୍ ଭି ପରିସ୍ଥିତି କେନ୍ତା? ଇହାଦେ ବି ଚର୍ଚ୍ଚକେ ଯାଉଛେ, ଲେକିନ୍ ଫିର୍ ଭି ତାର କାରଣ କାଣା ଜାନିଛ? ଗୁଟେ କଥା ଧ୍ୟାନ ସେ କର, ପ୍ରଭୁଙ୍କର ପାଖକେ ଧ୍ୟାନ ସେ ଶୁନ ଏଇ ବିଷୟରେ। ପ୍ରଭୁଙ୍କର ପାଖକେ ଆଇବାରଟା, ପ୍ରଭୁଙ୍କର ବାକ୍ୟ ଶୁନବାରଟା ବହୁତ ଉତ୍ତମ ବିଷୟ। ସମସ୍ତେ କୁହ, ପ୍ରଭୁଙ୍କର ପାଖକେ ଆଇବାରଟା, ପ୍ରଭୁଙ୍କର ବାକ୍ୟ ଶୁନବାରଟା ବହୁତ ଉତ୍ତମ ବିଷୟ। ଲେକିନ୍ ପ୍ରଭୁ ଆଉ ଗୁଟେ କଥା କାଣା କହୁଛନ୍ ଜାନିଛ? ପ୍ରଭୁଙ୍କର ପାଖକେ ଆଇବାରଟା, ପ୍ରଭୁଙ୍କର ବାକ୍ୟ ଶୁନବାରଟା ଯେତେ ଭଲ୍ ହେ ନେଇ କେଁ, ସାତ ଗୁଣ ଖରାପ ଭି ହେ। ବୁଝି ପାରୁଛ କି ନି? କିହେ ଏନ୍ତା ପ୍ରଚାର ନାଇଁ କରିଥିବେ, କିହେ ଏନ୍ତା ସାତ ଗୁଣ ଖରାପ ବୋଲି ନାଇଁ କହିଥିବେ। ଆଜ୍ ମୁଇଁ କହୁଛେଁ, ପରମେଶ୍ୱରଙ୍କର ଆତ୍ମାରେ ପରିପୂର୍ଣ୍ଣ ହେଇକରି ବେଦୀ ଉପରେ ଠିଆ ହେଇକରି ମୁଇଁ ତୁମକୁ ଠକବାର ନାଇଁ ଚାହେଁବାର। ଆଜ୍ ତୁମେ ବାଇବେଲରେ ଲେଖା ହେଇଛେ, ପରମେଶ୍ୱରଙ୍କର ବାକ୍ୟ ଯେତେ ଶୁନବାରଟା ଉତ୍ତମ ହେ, ସେତେ ଖରାପ ହେ। ବୁଝି ପାରୁଛ କି? ଖରାପ କେତେବେଲେ? ଆଜ୍ ଯେନ୍ ତୁମେ ଚର୍ଚ୍ଚକେ ଯାଉଛ ବୋଲି କରି ଚର୍ଚ୍ଚକେ ଆଉଛ, ଆଉ ଇ ଜାଗାରେ ତୁମେ ଯେନ୍ ଟାଇମ ପାସ୍ ନାଇଁ କରୁଛ କେଁ, ଇଟା ତୁମେ ଆଶୀର୍ବାଦ ନେବାର୍ ଲାଗି ନାଇଁ ଆସି, ସାତ ଗୁଣ ଅଭିଶାପ ନେଇକରି ଯାଉଛ। ହାଲେଲୁୟା। ଆଜ୍ ଯେନ୍ ତୁମେ ଇ ଜାଗାକେ ଯାଉରେ, ସେଠାନେ ଖାନା ପିନା ମିଲସି, ଖାଲି ବସି ତ ଦେମା, ଖାଇଲା ପରେ କିଏ ପଚରଉଛେ? ତୁମେ ଆଶୀର୍ବାଦ ଇ ଜାଗାରେ ନାଇଁ ନିଅ, ସାତ ଗୁଣ କାଣା କରବ? ଅଭିଶାପକେ ନେଇକରି ଯିବ। ଆଜ୍ ଯଦି ପ୍ରଭୁ ତୁମକୁ ଇ ଜାଗାକେ ଡାକିଛନ୍, ଆଉ ଯଦି ତୁମେ ଯେ ବ୍ୟଭିଚାରରେ ଆଗରୁ ଥିଲ, ସେ ବ୍ୟଭିଚାରରେ ଯଦି ଆଜ୍ ବି ଅଛ ନେଇ କେଁ, ଇ ଜାଗାରେ ତୁମେ ସାତ ଗୁଣ ଅଭିଶାପ ହିଁ ନେଇକରି ଯିବ। Hallelujah. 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 କାରଣ ପରମେଶ୍ୱରଙ୍କର ବାକ୍ୟରେ ଅଛେ କି ତୁମେ ଯଦି ଆଗ ଯେନ୍ତା ଥିଲ, ଇହାଦେ ବି ଯଦି ତୁମେ ଏନ୍ତା ଅଛ, ବଏଲେ ତୁମେ ଇ ଜାଗାରୁ କେବେ ବି ଆଶୀର୍ବାଦର ଆଶ ନାଇଁ କରବ। ତୁମକୁ ଇ ଜାଗାରୁ ସାତ ଗୁଣ ଅଭିଶାପ ବି ଦିଆଯିବା। କାରଣ ଇ ବାକ୍ୟର ସମସ୍ତ ବିଷୟ ପରଖିଲାଟା ଏ। ଆଉ ସେଇଟା ଥରେ ଦୁଇଥର ନାଇଁ ପରଖା ହେଇ। କେତେ ଥର ପରଖା ହେଇଛେ ଦାଦା? ସେଟା ସାତ ଥର ପରଖା ହେଇଛେ। ସାତ ଥର ପରଖା ହେଇଛେ। ଯେନ୍ଟା ଉତ୍ତମ ହେ, ଉତ୍ତମ ହେ, ଯେନ୍ଟା ଖରାପ ହେ, ଖରାପ ହେ। ଆଜ୍ ବି ମନୁଷ୍ୟ ଯୋଉଙ୍କୁ ଯିମା ଯୋଉ ଚର୍ଚ୍ଚ ଠାନେ ଭଲ୍ ହେଇଯାଉଛୁ, ପ୍ରାର୍ଥନା କଲା ପାଷ୍ଟର, ଭଲ୍ ହେଇଗଲ। ତାପରେ ଯଦି ତୁମର ଜୀବନରେ ପରିବର୍ତ୍ତନ ନାଇଁ ନ, ତାପରେ ଯଦି ତୁମେ ପ୍ରଭୁଙ୍କ ଠାନୁ ଦୂରେ ଅଛ, ତାପରେ ଯଦି ପାପକେ ନାଇଁ ଛାଡ଼ି, ବ୍ୟଭିଚାରକେ ନାଇଁ ଛାଡ଼ି, ଅଧର୍ମକେ ନାଇଁ ଛାଡ଼ି ବଏଲେ ନାଇଁ କେଁ, ତୁମେ ଇ ଜାଗାରୁ ଅଭିଶାପ ହିଁ ପାଇକରି ଯିବ। ଦେଖବ ତ, ଯେତେବେଲେ ଭଲ୍ ନାଇଁ ଲାଗେ ବଏଲେ ତୁମେ ପ୍ରାର୍ଥନା, ହଁ ପାଷ୍ଟର ପ୍ରାର୍ଥନା କରିଦିଅ, ହଁ ପ୍ରଭୁ ପ୍ରାର୍ଥନା କରିଦିଅ। ଜଣେକେ କହେବ, ପ୍ରଭୁଙ୍କର ଲାଗି କିଛି କିଛି ନାଇଁ, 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 ଏଥର କିଛି ମାନେ ଟିକେ ଅସୁବିଧା ଅଛେ। ଡୁବନ୍ ଦିଅ, ନାଇଁ, ନାଇଁ, ମୋର୍ ସେ ତାର ବିହା ହେଇଯାଉ। ଆଜ୍ ତୁମେ ଇଟା ତୁମେ ବାହାନା ନାଇଁ ମାରବା, ତୁମର ଆଶୀର୍ବାଦ ଲାଗି ତୁମେ କାଣା କରୁଛ? ବାହାନା ମାରୁଛ। ଆଜ୍ ମନୁଷ୍ୟ ଚର୍ଚ୍ଚକେ ଯାଇକରି ବି ଶୟତାନ ଏନ୍ତା ଗେମ୍ ଖେଲି ଦଉଛେ ଯେ ଇ ଜାଗାରେ ତୁମେ ସୁସ୍ଥତା ପାଇବାର ଚକ୍କରରେ ଆଉଛ, ଲେକିନ୍ ବେମାର ଧରିକରି ଯାଉଛ। ଶାନ୍ତି ପାଇବାର ଚକ୍କରରେ ଆଉଛ, ଘରକେ ଯିବ କି ଅଶାନ୍ତି ବାହାରୁଛେ। କାରଣ ପରମେଶ୍ୱର ଚାହେସି ଯେ ତୁମେ ଯଦି ତୁମର ଜୀବନରେ ପରିବର୍ତ୍ତନ ନାଇଁ ନ, କାରଣ ବିଶ୍ୱାସ କର୍ମ ବିନା କାଣା ଏ? କାଣା ଏ? ବିଶ୍ୱାସ କର୍ମ ବିନା ମୃତ ଏ। ଆଜ୍ ଯଦି ତୁମେ ଆସୁଛ, ହଁ ପ୍ରଭୁ, ମୁଇଁ ତୁମକୁ ବିଶ୍ୱାସ କରୁଛେ, ତୁମେ ହିଁ ଖ୍ରୀଷ୍ଟ ଅଛ। ବାହାର କର ରେ ମୋବାଇଲ, ଫେର ଆସଲା କେ କଲ୍। ହାଲେଲୁୟା। ହାଲେଲୁୟା। ଲୋକକୁ ଠକୁଛ, ଲୋକକୁ ଲୁଟୁଛ। ଆଜ୍ ଯଦି ତୁମେ ଇ ଜାଗାରେ ବସିଛ, ଯଦି ତୁମେ ବ୍ୟଭିଚାରରେ ଅଛ ନାଇଁ କେଁ, ସାତ ଗୁଣ ତୁମର ଖରାପ ହେବା। ଆଜ୍ ଯଦି ଅଛ ଇ ଜାଗାରେ, ଆଉ ଯଦି ତୁମେ ଲୋକକୁ ଠକୁଛ, ଲୋକକୁ ଲୁଟୁଛ, ଲୋକକୁ ହଇରାଣ କରୁଛ, ସାତ ଗୁଣ ଅଭିଶାପ ପାଇବ। ଇ ଜାଗା ପରମେଶ୍ୱରଙ୍କର ବାକ୍ୟ କାଣା ଏ? ନିର୍ମଳ ଏ। ଜବ ତକ ତୁମେ ନିର୍ମଳ ନାଇଁ ହେବ ନାଇଁ କେଁ, ପରମେଶ୍ୱର ତୁମର ଆରେ ଖଣିକେ ଦେଖି ନାଇଁ ପାରେ। ବୁଝି ପାରୁଛ କି ନାଇଁ? ମୁଇଁ ଗ୍ୟାରେଣ୍ଟି ଦେସି, ତୁମେ ଯଦି ଇ ଜାଗାରେ ପରମେଶ୍ୱରଙ୍କର ବାକ୍ୟରେ ଚାଲବ ନାଇଁ କେଁ, ଇ ବେଦୀକେ ବନାବାର୍ ଲାଗି, ଗୁଟେ ଚର୍ଚ୍ଚକେ ବନାବାର୍ ଲାଗି ଦାଦା କହୁଥିଲେ କେତେ କେତେ ଲୋକ୍ କେନ୍ତା କେନ୍ତା ହିସାବେ ଜୀବନ ଦେଲେ ଯେ। ଦାଦା ଗୁଟେ ବିଷୟ କହେଲେ ମତେ ଭଲ୍ ଲାଗଲା, ଯିଏ ପଇସାକେ ବଞ୍ଚାସି ସେ ପଇସାକେ ହରାସି। ବୁଝୁଛ କି ନାଇଁ? ଆଜ୍ ଯିଏ ଜୀବନ ବଞ୍ଚାବା, ଆଜ୍ ଯିଏ ପରିବାର ବଞ୍ଚାବା, ଆଜ୍ ଯିଏ ନିଜର ସବୁ କିଛି ବଞ୍ଚାବା ନାଇଁ କେଁ, ସେ ସାତ ଗୁଣ ହରାବା। ଆଉ ଯିଏ ପ୍ରଭୁଙ୍କର ଲାଗି ହରାବା ନାଇଁ କେଁ, ସେ ପ୍ରଭୁଙ୍କର ଲାଗି ପାଏବା। ହାଲେଲୁୟା। ଗୁଟେ ବାକ୍ୟ ବାହାର କରବ, ମାଥିଉ 21ର 18-19 ଟିକେ ଦେଖମା। ଆଜିର ବାକ୍ୟକେ ତୁମେ ଧ୍ୟାନ ସେ ଶୁନ, କାରଣ ପରମେଶ୍ୱରଙ୍କର ବାକ୍ୟ କାଣା ଏ? ନିର୍ମଳ ଏ। ନିର୍ମଳ ଏଥିର୍ ଲାଗି ଏ, କାରଣ ସେ ବାକ୍ୟର ତଲେ କାଣା ଅଛେ ଯେ ଦିଶସି। ନିର୍ମଳ ପାନିକେ ଦେଖଲେ କାଣା ଦିଶସି? ସେ ତଲେ କାଣା ଅଛେ ଯେ ଦିଶସି, ହଁ କି ନି? ଆଜ୍ ପରମେଶ୍ୱରଙ୍କର ବାକ୍ୟ ନିର୍ମଳ ଏ, ତାର ଅର୍ଥ କାଣା ଏ? ତୁମର ବି ମନ ଭିତରେ କାଣା ଅଛେ ଯେ ପ୍ରଭୁ ତୁମକୁ ଦେଖାବାର ଚାହୁଁଛନ୍। ଆଉ ଯଦି ତୁମେ ସେ ଜିନିଷକେ ନାଇଁ ଛାଡ଼ଲ ବଏଲେ ଇ ଜାଗାରୁ କେତେ ଗୁଣ ଆଶୀର୍ବାଦ, ଅଭିଶାପ? ସାତ ଗୁଣ ତୁମର ଉପରେ ଅଛେ। ଯଦି ଇ ଜାଗାକେ ଆଉଛ, ମୁଇଁ ଗ୍ୟାରେଣ୍ଟି ଦେସି, ଯେଡ଼େ ବଡ଼ ବେମାରୀ ହଉ, ଯେଡ଼େ ବଡ଼ ସମସ୍ୟା ହଉ, ଯେଡ଼େ ବଡ଼ ପରିସ୍ଥିତି ହଉ, ପ୍ରଭୁଙ୍କର ବାକ୍ୟ ତୁମକୁ ସୁସ୍ଥ କରବେ। ଆଉ ଯଦି ସେ ବାକ୍ୟରେ ନାଇଁ ନ ନାଇଁ ଯାଏ, ବେମାର ତ ଆସିଥିବା, ବିପି, ସୁଗର ଆଉ କାଁ କାଣା, ଆଉ କାଁ କାଣା ଧରି କରି ଯିବ ଇ ଜାଗା। ହଁ ଦାଦା। ମାଥିଉ 18:19। ମାଥିଉ 21ର 18-19। ସମସ୍ତେ ଧ୍ୟାନ ସେ ଶୁନବାର ଚେଷ୍ଟା କର। ପଢ଼ ଦାଦା। 21ର 18-19। ସକାଳେ ସେ ଯିରୂଶାଲମ ସହରକୁ ଫେରିବା ସମୟରେ କ୍ଷୁଧିତ ହେଲେ। ହାଲେଲୁୟା। ହାଲେଲୁୟା। ଦେଖ, ଶୁନ, ଆଜ୍ ତୁମର କମଜୋରିକେ ପ୍ରଭୁ ତୁମକୁ ଜଣାବାର ଚାହୁଁଛନ୍। ଆଜ୍ ପ୍ରଭୁ ଚାହୁଁଛନ୍, ଯେନ୍ ଚାରଟା ପାଞ୍ଚଟା ଟ୍ୟାବଲେଟ ପଡ଼ିଛେ ଆଉ ତୁମେ ଜରରେ ତଡ଼ପୁଛ, ଆଜ୍ ପ୍ରଭୁ ସେଟା କହେବାର ଚାହୁଁଛନ୍, ବେଟାରେ, ତୁଇ ସେ ଟ୍ୟାବଲେଟକେ ଖା। ହାଲେଲୁୟା। ହାଲେଲୁୟା। ଆଉ ବାକ୍ୟରେ ଲେଖା ହେଇଛେ, ପ୍ରଭୁ ସେ ଦିନେ ଯିରୂଶାଲମରୁ ଯାଉଥିଲେ ଆଉ ଭୁକେ ହେଲେ। ହଁ, ଭୁକେ ହେଲେ, ତାପରେ? ଆଉ ବାଟରେ ଗୋଟେ ଡିମ୍ରିି ବୃକ୍ଷ ଦେଖି। ଆଉ ବାଟେ ଗୁଟେ ଡୁମେର ଗଛଟେ ଦେଖିଲେ। ତାହା ନିକଟ ଗଲେ। ଆଉ ତାର ପାଖକେ ଗଲେ। ପୁଣି କେବଳ ପତ୍ର ଛଡ଼ା ତାହାଠାରେ ଆଉ କିଛି ନ ପାଇ ତାହାକୁ କହିଲେ। ଆଉ ସେ ଗଛ ପାଖକେ ଯେତେବେଲେ ଗଲେ ନି କେଁ, ସେ ଗଛେ ଭୋକ କରୁଥିଲା ପ୍ରଭୁକୁ। ଆଉ ପ୍ରଭୁକୁ ଯେତେବେଲେ ଭୋକ କଲେ, ଦୂରୁ ଦେଖିଲେ, ଇରେ ବାପରେ, ଡିମେର ଗଛ ଗୁଟେ, ଯାଏସିଁ ଏଠାନେ କିଛି ଖାଇକରି ମୋର୍ ପେଟ୍, ମୋର୍ ମନ୍ କେ ଟିକେ ଆରାମ ଦେମି ବଏଲେ। ଆଉ ଯେତେବେଲେ ସେ ଗଛ ପାଖକେ ଗଲେ ବଏଲେ, ସେଠାନେ ପତର, ଖାଲି ହିଁ ପତର ଥିଲା। ହାଲେଲୁୟା। ହାଲେଲୁୟା। ହଁ, ପଢ଼। ପୁଣି କେବଳ ପତ୍ର ଛଡ଼ା ତାହାଠାରେ ଆଉ କିଛି ନ ପାଇ ତାହାକୁ କହିଲେ, ହଁ, ତାହାକୁ କହିଲେ, ଆଉ କଦାପି ତୋଠାରେ ଫଳ ନ ହେଉ। ହାଲେଲୁୟା। ମାର୍କ 11ର 12-13 ଟିକେ ବାହାର କରିଦିଅ। ଦେଖ, ହଁ, ପଢ଼, ମାର୍କ 11ର 12-13 ପଢ଼। କାରଣ ଏଠାନେ ଲେଖା ହେଇଛେ, ପରମେଶ୍ୱର ରାସ୍ତାରେ ଯାଉଥିଲେ ଆଉ ତାହାକୁ ଯେତେବେଲେ ଭୋକ ଲାଗଲା, ସେ ଗୁଟେ ଗଛକେ ଗଲେ କିଛି ଖାଇମି ବୋଲିକରି। ଆଉ ଯେତେବେଲେ ସେ ଗଛକେ ପୁହଞ୍ଚିଲେ ବେଲେ ସେ ଗଛେ ପତର ହିଁ ପତର ଥିଲା। ଆଉ ବାକ୍ୟରେ ଲେଖା ହେଇଛେ, ପରମେଶ୍ୱର ସେ ଗଛକେ କାଣା ବୋଇଲେ, ଗୁଟେ ଅଭିଶାପ ଦେଲେ, ଯାରେ ତୋର ଗଛ ଆଉ କେବେ ବି ଫଲ ନାଇଁ ଫଳିବ। ହଁ ଦାଦା, ପଢ଼। ତହିଁ ଆର ଦିନ। ତାର ଆର ଦିନ। ବେଥନିଆରୁ ଆସୁଥିବା ସମୟରେ। ହଁ, ସେ ବେଥନିଆରୁ ଆସିକରି ଯିରୂଶାଲମ ଯିବାର ସମୟରେ। ଯୀଶୁ କ୍ଷୁଧିତ ହେଲେ। ପ୍ରଭୁଙ୍କୁ ଭୋକ ଲାଗଲା। ଇ ବାକ୍ୟକେ ଠିକ୍ ସେ ବୁଝବ ବୋଲି ମୁଇଁ ମାର୍କ ବାହାର କରିଛେଁ। ହଁ, ପ୍ରଭୁଙ୍କୁ ଭୋକ କଲା। ଆଉ ସେ ଦୂରରୁ ପତର ଥିବା ଗୋଟିଏ ଡିମ୍ବିରି ବୃକ୍ଷ ଦେଖି, କେଜାଣି ସେଥିରୁ ଫଳ ପାଇବେ। ଆଉ ସେ ଦୂରରୁ ଯେତେବେଲେ ଦେଖିଲେ ଗୁଟେ ଡୁମେର ଗଛକେ, ଆଉ ସେ ଚାହିଁଲେ କି କେଜାଣି ସେଠି ଫଲ ଥିବା। ଏହି ଆଶାରେ ତାହା ପାଖକୁ ଗଲେ। ଆଉ ସେ ଗୁଟେ ଆଶାରେ ସେ ପାଖକେ ଗଲେ, ନାଇଁ ଭାଇ, ମତେ ତ ଭୋକ କରୁଛେ, ଆଉ ମୁଇଁ ସେ ଡୁମେର ଗଛ ଠାନକେ ଯାଏସି, ସେଠାନେ ଡୁମେର ତ ଫଲିଥିବା, ଆଉ ସେ ଡୁମେର ଖାଇକରି ମୋର୍ ଭୋକକେ ଟିକେ ମେଟାମି ବୋଲିକରି। ହଁ। କିନ୍ତୁ ପାଖକୁ ଆସି ସେ ପତ୍ର ବିନା ଆଉ କିଛି ପାଇଲେ ନାହିଁ। ହାଲେଲୁୟା। ହାଲେଲୁୟା। ଆଉ ଯେତେବେଲେ ପ୍ରଭୁ ଯୀଶୁ ପାଖକେ ଆସିକରି ଗଲେ, ସେ ଗଛେ କାଣା ପାଇଲେ? କିଛି ପାଇଲେ ନାହିଁ। କେବଳ ପତ୍ର ହିଁ ପାଇଲେ। ଆଉ ଯେତେବେଲେ ପତର ପାଇଲେ, ତାପରେ କାଣା ହେଲା ଦାଦା? କାରଣ ସେତେବେଳେ ଡିମ୍ରି ଫଳର ସମୟ ନଥିଲା। ହାଲେଲୁୟା। ଅଜୀବ ନାଇଁ ଲାଗବାର ଟିକେ? ବାଇବେଲରେ ଲେଖା ହେଇଛେ, ଡିମିରି ଫଲର, ସେ ଡୁମେର ଫଲର ଟାଇମ ନାଇଁ ହେଇଥାଇ। ଆଉ ପରମେଶ୍ୱର ସେ ଗଛକେ ଆସିକରି ସିଧା ଅଭିଶାପ ଦେଲେ, ଆଜ୍ ଠାନୁ ଆଉ ତୋର ଗଛେ ଫଲ ନାଇଁ ଫଳିବ। କିଛି ଅଜବ ନାଇଁ ଲାଗବା ତୁମକୁ? ଯେନ୍ ପରମେଶ୍ୱର ବ୍ରହ୍ମାଣ୍ଡକେ ବନାଲେ, ଯେନ୍ ପରମେଶ୍ୱର ଆମକେ ବନାଲେ, ଯେନ୍ ପରମେଶ୍ୱର ଜାମକେ ବନାଲେ, ଯେନ୍ ପରମେଶ୍ୱର କେଲା ଗଛ ବନାଲେ, ସାନ୍ତ୍ରା ଗଛ ବନାଲେ, ସବୁ ଗଛ ବନାଲେ, ସେ ସବୁ ଗଛର ଗୁଟେ ଗୁଟେ ଟାଇମ ଫିକ୍ସ କରିଛନ୍। ଆମର ସିଜନ ଇଟା ହେ, ଜାମର ସିଜନ ଇଟା ହେ, ନଡ଼ିଆର ସିଜନ ଇଟା ହେ। ତ ଇଠାନେ ଲେଖା ହେଇଛେ ସେ ଡୁମେର ଗଛର ସିଜନ କାଣା? ନୁହେଁ ଆସେ। ନୁହେଁ ଆସେ। ଆଉ ପ୍ରଭୁ ସେ ଜାଗାକେ ପହଞ୍ଚି ଯାଇଛନ୍ ଆଉ ଦେଖିଛନ୍ ପତର ହିଁ ପତର ଅଛେ, ଆଉ ସିଧା ଡାଇରେକ୍ଟ ତାହାକେ କାଣା କହିଛନ୍? ଆଜ୍ ଠାନୁ ଆଉ ତୋ ଠାନେ ଆଉ ଫଲ ନା ଫଲେବ। ହାଲେଲୁୟା। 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 ମାନେ ଜଣେକର ସମୟ ନୁହେଁ ଆସେ, ଆଉ ପ୍ରଭୁ ସିଧା ଯାଇକରି ଅଭିଶାପ ଦେଇ ଦଉଛନ୍। ଇଟା କାଣା ଭଲ୍ ହେ କେଁ? ହେଁ? ତ କେନ୍ତା ଇ ସବୁ ହଉଛେ? ଆଉ ଯଦି ଆମେ ଇଠାନେ ଦେଖମା ବଏଲେ, ସେ ଗଛ ପ୍ରତି କେଡ଼େ ବଡ଼ ଅନ୍ୟାୟ ହଉଛେ। ତାର ତ ସମୟ ନୁହେଁ ଆସେ, ଆଉ ପ୍ରଭୁ ତାର ଜାଗାକେ ଯାଇକରି ସିଧା ଅଭିଶାପ ଦେଇ ଦଉଛନ୍। ଆଉ ପ୍ରଭୁ ଯୀଶୁ କହିଛନ୍, ମୁଇଁ ନ୍ୟାୟଦାର ପରମେଶ୍ୱର। ପ୍ରଭୁ ଯୀଶୁ କାଣା କହିଛନ୍? ମୁଇଁ ନ୍ୟାୟବାନ ପରମେଶ୍ୱର। ଇଟା କାଣା ନ୍ୟାୟ କେଁ? ଆଁ? ବୁଝି ପାରୁଛ କି ନାଇଁ ଦାଦା? ଜଣେକର ଟାଇମ ନୁହେଁ ଆସେ, ଆଉ ପ୍ରଭୁ ସେ ଜାଗାକେ ଯାଇକରି ପତର ଦେଖୁଛନ୍, ଆଉ ସିଧା ସେ ତାକେ ଅଭିଶାପ ଦେଇ ଦଉଛନ୍। ବାଇବେଲରେ ଲେଖା ହେଇଛେ ଯେ ସେ ତାର ଫଲର ସମୟ ନୁହେଁ ଆସେ। ବାକ୍ୟକେ ବୁଝବାର ଚେଷ୍ଟା କର, ବାକ୍ୟ ତୁମକୁ ଆଜି ମୁକ୍ତ କରବ। ହାଲେଲୁୟା। ହାଲେଲୁୟା। ପ୍ରଭୁ ଯେନ୍ ଗଛ ବନାଲେ, ପ୍ରଭୁ ନିଜେ କେନ୍ ଫଲ୍ କେଭେ ଫଲବା, କେନ୍ ଗଛର ଫଲର ସିଜନ କେଭେ ଅଛେ, ଆମର ସିଜନ କେଭେ ଅଛେ, ଜାମର ସିଜନ କେଭେ ଅଛେ, ନଡ଼ିଆର ସିଜନ କେଭେ ଅଛେ, ସବୁ ଜାନିଛନ୍। ତ ସେ ଡିମ୍ରି ଗଛର ଫଲର ସିଜନ ବି ତ ଜାନିଥିବେ, ହଁ କି ନି? ତ ସମୟ ନୁହେଁ ହୁଏ ଆଉ ଗଛକେ ଖାଲି ଦେଖିକରି ସେଠାନେ ପତର ଅଛେ ଆଉ ସିଧା ଅଭିଶାପ ଦେଇ ଦଉଛନ୍। ଟିକେ ଭାବବାର କଥା ହେ। ଇଥି ଗଛର କାଏଁ ଦୋଷ ଅଛେ? ଗଛର କାଏଁ ଭୁଲ ଅଛେ? ଇଠାନେ ଆମେ ଗୁଟେ ବିଷୟ ଦେଖମା, ଯେନ୍ଟା କି ବହୁତ ଗମ୍ଭୀର ହେ। ଆଉ ଆଜି ଯଦି ତୁମେ ଇ ବାକ୍ୟକେ ବୁଝିଗଲ ନେ କେଁ, ତୁମର ଜୀବନରେ ତୁମେ କେଭେ ବି ସମସ୍ୟାକେ, ଦୁଃଖକେ ଆଉ କ୍ରୁଶିତ ଆଉ କେଭେ ବି। ଆଜ୍ ଜଣେକର ସମୟ ନୁହେଁ ଆସେ, ଆଉ ପ୍ରଭୁ ତାର ପାଖକେ ଯାଉଛନ୍, ଆଉ ସିଧା ଡାଇରେକ୍ଟ କହୁଛନ୍, ତୋର ଠାନୁ ଆଉ ଫଲ୍। କେନ୍ତା ନ୍ୟାୟ? କେନ୍ ପ୍ରକାର ନ୍ୟାୟବାନ ପରମେଶ୍ୱର ହେଲେ ଏଇଟା? ହାଲେଲୁୟା। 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 ଆଜି ବି ବହୁତେ ଲୋକ ଅଛନ୍, ଯେନ୍ ମାନଙ୍କର ପାଖେ ପ୍ରଭୁ ଆଏସନ୍ ଆଉ ସେମାନଙ୍କର ଜୀବନରେ ପ୍ରଭୁ ପରମେଶ୍ୱରଙ୍କର ଯୋଜନାକେ ଦେଖବାର୍ କେ ଆଏସନ୍। ଆଜ୍ ପ୍ରଭୁ ତୁମକୁ ଇ ଜାଗାରେ ଏଥିର୍ ଲାଗି ଡାକିଛନ୍, ଯେନ୍ ପ୍ରଭୁ ତୁମର ଦେଇକରି ତାଙ୍କର ମହିମାକେ, ତାଙ୍କର ଫଲକେ ଦେଖବାର୍ କେ ଆଏସନ୍। ବୁଝି ପାରୁଛ କି? ध्यान से सुनो। ଆଜ୍ ପ୍ରଭୁ ଇ ଜାଗାକେ ତୁମକୁ ଏଥିର୍ ଲାଗି ଡାକିଛନ୍, କାରଣ ପ୍ରଭୁ ଚାହେସନ୍ ଯେ ତୁମେ କିଛି ଫଲ୍ ଧର। ବୁଝି ପାରୁଛ କି ନି? ପ୍ରଭୁ ଗୁଟେ ମଣିଷକେ ଏଥିର୍ ଲାଗି ଡାକସନ୍, କାରଣ ସେ ମଣିଷ ଦେଇକରି ତାଙ୍କର ନାଁକେ ଉପର କରବାର୍ ଚାହେସନ୍। ସେ ମଣିଷ ଦେଇକରି ତାଙ୍କର ଗୌରବକେ ଉପର କରବାର୍ ଚାହେସନ୍। ସେ ମଣିଷ ଦେଇକରି ତାଙ୍କର ରାଜ୍ୟକେ ବଢ଼ାବାର୍ ଚାହେସନ୍। ଆଜ୍ ବି ପ୍ରଭୁ ଆମକୁ ଇ ଜାଗାକେ ଡାକବାର୍ କାରଣ କେବଳ ଇଟା ହିଁ ହେ। ସେ ଚାହେସନ୍ ଯେ ତାଙ୍କର ନାଁ, ତାଙ୍କର ମହିମା ଆଉ ତାଙ୍କର ରାଜ୍ୟ ବଢ଼ୁ ବୋଲିକରି। Hallelujah. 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 ଆଉ ଇଠାନେ ଲେଖା ହେଇଛେ, ଫଳର ସମୟ ନୁହେଁ ଆସେଥାଏ। ଆଉ ପ୍ରଭୁ ସମସ୍ତଙ୍କର ସମୟକେ ବନେଇଛନ୍, ହଁ କି ନି? ଇଠାନେ ଲେଖା ହେଇଛେ, ମାନେ ଫଳର ସମୟ ନୁହେଁ ଆସେଥାଏ। କାରଣ ପ୍ରଭୁ ସମସ୍ତଙ୍କର ସମୟକେ ବନେଇଛନ୍। ଯେନ୍ ପ୍ରଭୁ ମାନେ ଯେନ୍ ପ୍ରଭୁ ସବୁଥି ସମସ୍ତଙ୍କର ସମୟକେ ବନେଇଛନ୍, ତ ସେ ପ୍ରଭୁ କେନ୍ତା ଇ ଜାଗାରେ ଅନ୍ୟାୟ କରୁଛନ୍? ବାଇବେଲରେ ଲେଖା ହେଇଛେ, ସେ ତାର ସମୟ ନୁହେଁ ଆସେ, ଆଉ ତାହାକେ ଡାଇରେକ୍ଟ ଅଭିଶାପ ଦିଆ ହଉଛେ। ହାଲେଲୁୟା। ହାଲେଲୁୟା। ଆଚ୍ଛା, ଯଦି ପ୍ରଭୁ କହେଲେ ଇ ଆର ବର୍ଷ ବିହା ହେବା। ହାଲେଲୁୟା। ଆଜ୍ କେତେ ତାରିଖ ହେ? 16 ତାରିଖ ହେ। ଖରାପ ନାଇଁ ଭାବ। ଆରେ ମାସେ ସରାବ ଦାଦାର ବିହା ଅଛେ। ହଁ ବଲ। ହସି ଦେଲେ ମତେ। ଫେର୍ ବିହା ହେବ। କଥାକେ କହୁଛେଁ ମୁଇଁ, ବେଶୀ ନାଇଁ ହସ। ଆରେ ମାସର 16 ତାରିଖକେ ଦାଦାର ବିହା ଅଛେ। ତ ତୁମେ 10 ତାରିଖ ଯିବ ବେଲେ କାଣା ଦେଖବ ତାକର ଘରେ? ଆଏଁ? ମିଲୁ ଦାଦା, କାଣା ଦେଖବ? ଆର ମାସର 16 ତାରିଖ ତାକର ବିହା ଅଛେ, 13 ତାରିଖ ତାକର ଘରକେ ଯିବ ବେଲେ କାଣା ଦେଖବ? ଆଏଁ? କିଛି ନାଇଁ ଦେଖବ। ଦାଦା, କାଣା ଦେଖବ, କେନ୍ତା କରବ ଦାଦା? 16 ତାରିଖ ବିହା ଅଛେ, 13 ତାରିଖ କାଁ କରବ? ସବୁଥିରେ ଆୟୋଜନ ଚାଲିଥିବ। ହାଲେଲୁୟା। ହାଲେଲୁୟା। ସରାବ ଦାଦା କାଇଁ ଗଲେ ବୋଲେ ସେ ଡିଜେ ବାଲା ଠାନକେ ଯାଇଛେ ଗୋ, ତାକର ଭାଇ କାଇଁ ଗଲେ, ନାଇଁ, ନାଇଁ, ସେ ଟେଣ୍ଟ ବାଲା ଠାନକେ ଯାଇଛେ ଗୋ। ମାନେ ଖୁସି ଦେଖ କେତେ ଅଛି। ହାଲେଲୁୟା। ହାଲେଲୁୟା। ମନେ ମନେ ତ ବିହା ବି ହେଇଥିବେ ନ। ହାଲେଲୁୟା। ମାନେ ଯେତେବେଲେ ବିହା ପାଖେ ଅଛେ ବେଲେ ଜୋର ଜୋର ସେ କାଣା ଚାଲିଥିବା? ଖୋଜା ବୁଲା ଚାଲିଥିବା। ଭାଇ, ବିହା ତ 16 ତାରିଖ ଅଛେ, ତ ତୁମେ ଏତ୍କି ଦିନୁ କେନ୍ତା ଜୋର ଜୋରରେ ତୁମେ ତୟାରୀ ଚାଲୁଥିବ? କି ଗୁଟେ ବିଷୟ ମତେ ଖାଲି କୁହ। ବିହା ତ ଆର ମାସ ଅଛେ, ତ 10-15 ଦିନ ପରେ କି ମାସେ ପରେ କାଁ ହେଲା ଯେ ତୁମେ ଜୋର ଜୋରରେ ଗାଡ଼ି ବାଲାକେ ଆଡଭାନ୍ସ ଦେଇ ଦଉଛ, ଡିଜେ ବାଲାକେ ଆଡଭାନ୍ସ ଦେଇ ଦଉଛ, ଇଟାକେ ଆଡଭାନ୍ସ ଦେଇ ଦଉଛ? କାଁ ହେଲା ଯେ ଜୋର ଜୋରରେ ଚାଲିଛେ ତୁମର ଯୋଜନା? ହେଁ? କାରଣ ସବୁ ଜିନିଷ ଏଖେ ଘାକେ ନାଇଁ ହେଇଯାଏ। କିଛି ଜିନିଷକେ ବନାବାର୍ ଲାଗି ବହୁତ ଦିନୁ ଯୋଜନା କରବାର୍ ପଡ଼୍ସି। ହାଲେଲୁୟା। ହାଲେଲୁୟା। ମାନେ ବିହା ଦିନେ ମାନେ ଯଦି ବାହାରବେ, ସେ ଦିନେ ବରାତି ମାଖି କରି ମୁକୁଟ ପିନ୍ଧବେ କି ସେ ଗାଡ଼ି ବାଲା ଠାନକେ ଯିବେ କି ଡିଜେ ବାଲାକେ ଡାକି ଯିବେ କି ଗାଡ଼ି ପଠେଇ ଯିବେ, ଆଗରୁ କାଣା କରବାର୍ ପଡ଼୍ସି? ସବୁ ଆୟୋଜନ କରବାର୍ ପଡ଼୍ସି। ସବୁ ଆୟୋଜନ କରବାର୍ ପଡ଼୍ସି। ବୁଝି ପାରୁଛ କି ନି? ହାଲେଲୁୟା। ହାଲେଲୁୟା। ଆଗରୁ କାଣା କରବାର୍ ପଡ଼୍ସି? ଆୟୋଜନ କରବାର୍ ପଡ଼୍ସି। ହୋଇଥାଉ ତାକର ବିହା ମାସେ ଯାକ ପରେ ଅଛେ, ଲେକିନ ଚୁନ ଚୁନା, କଲର ଫଲର ସବୁ କିଛି କାଣା ଚାଲୁଥିବା। ବିହା 2 ମାସ ବି ଥାଉ, ତାକର ଘରକେ ବୁଲି ଯିବ ବେଲେ ନାଇଁ କେଁ, ଘରକେ କଲର କରୁଥିବେ, କିଏ ନାଁ ଲେଖୁଥିବା, କିଏ ସେଟାକେ ଛଞ୍ଚେଇ କହୁଥିବେ, କିଏ ଇ ଜାଗାକେ ସାଫ କରବେ, ଇଠାନେ ଭୁଜି କର୍ମା, ଇ ସବୁ ଜୋର ତୋରରେ ଚାଲୁଥିବା। ବିହାର ସମୟ ନୁହେଁ ସେ ମାନୁଛେଁ, ବିହାର ଡେଟ୍ ନୁହେଁ ସେ, କାର୍ଡରେ 16 ତାରିଖ ଲେଖା ହେଇଛେ ମାନୁଛେଁ, ଲେକିନ 16 ତାରିଖ ଆଗରୁ ସବୁ କାଣା କରବାର୍ ପଡ଼୍ସି? ଆୟୋଜନ କରବାର୍ ପଡ଼୍ସି। ହାଲେଲୁୟା। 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 ଆଚ୍ଛା, ଯଦି ପରମେଶ୍ୱର କହେଲେ ଗୁଟେ ଟୁକେଲକେ ଆର ବର୍ଷ ଇ ଜୁନ୍ ମାସ ତତେ ଗୁଟେ ପୁତ୍ର ସନ୍ତାନଟେ ଦିଆ ହେବା। ତ ତୁମେ ମାଏ ମାସେ ତାର ପାଖକେ ଯିବ ବୋଲେ ତୁମେ କାଣା ଦେଖବ? ମିଲୁ ଦାଦା କହ। ଆର ମାସେ ତାର ଜନମ ଛୁଆର ଡେଟ୍ ଅଛେ, ତ ମାସେକର ଆଗରୁ ଯିବ ବୋଲେ ତୁମେ କେନ୍ତା ଦେଖବ ତାହାକେ? ତାର ପେଟେ ଅଲରେଡି ଛୁଆ ଆସି ଯାଇଥିବା। ମାନେ ଡେଟ୍‌ର ଆଗରୁ ଆମକୁ କାଣା କରବାର ପଡ଼ସି? ପ୍ରିପେୟାର ହେବାର ପଡ଼ସି। ବିହା 6 ତାରିଖ ଏ, ମାନେ 6 ତାରିଖ ତୁମେ 21 ତାରିଖ ସେ ଚାଟିକେ ଯେନ୍ତା ଚହଲେଇ ଦେଲେ ସବ୍ ପଲେଇ ଯାସନ୍ ନାଇଁ କେଁ? ଏନ୍ତା ନାଇଁ ହେଇଯାଏ। ବୁଝି ପାରୁଛ କି ନାଇଁ? ତ ଯଦି ଲୋକ୍ ତୁମକୁ କହେବେ, ବିହା ତ ଆର ମାସେ ଅଛେ, ଆଉ ତୁଇ କେନ୍ତା ଏନ୍ତା କରୁଛୁ ବୋଇଲେ, ଗୁଟେ ଦିନେ କେନ୍ସି ଜିନିଷ୍ ନାଇଁ ହୁଏ। ବିହା ସିଜନ ସିନେ ଆରେ ମାସେ ଅଛେ, ଲେକିନ୍ ବିହାର ତୟାରୀ ଆମକୁ ବହୁତ ଦିନ କରବାର ପଡ଼ସି। ଦେଖବ ତ, ଛୁଆର ବିହା ନାଇଁ ହେଇଥାଏ ଆଉ କାଠ ପଟେ କରି ରଖି ଦେଇଥିସନ୍। ଛୁଆର ଠିକ୍ ନାଇଁ ହେଇଥାଏ ଆଉ ଖୁରି ଗିନା ଗିନି ଗିନି, କି ଭାଇ ଖୁରି ଗିନା କାଁ ନାଇଁ, ଆମର ନିନିକେ ବିହା କରଲେ ଦେମୁ। ଠିକ୍ ହେଲା ନା ନୁହେଁ ନୁହେଁ। ମାନେ ଯୋଜନା ବହୁତ ଆଗରୁ। ହାଲେଲୁୟା। ହାଲେଲୁୟା। ଠିକ୍ ଏନ୍ତା ଫଲର ସମୟ ନାଇଁ ହେଇଥାଇ, ମାନେ ଫଲର ସମୟ ନାଇଁ ହେଇଥାଇ, ମାନେ ଫଲ ପାଚବାର ସମୟ ନାଇଁ ହେଇଥାଇ, ଲେକିନ୍ କଷି ଫଲର ତ ସମୟ ଥିଲା। ବୁଝି ପାରୁଛ କି ନି ମୋର୍ କଥା? ହାଲେଲୁୟା। ହାଲେଲୁୟା। ଆମ୍ ଜୁନ୍ ମାସେ ପାଚସି, ତ ତୁମେ ମାସେକର ପଛେ ଯିବ ବୋଇଲେ ସେଠାନେ କାଣା ଥିସି? କଷି ଆମ୍ ତ ପାଏବ। ତ ପରମେଶ୍ୱର କେନ୍ ଆଶାରେ ଦେଇଥିଲେ? ପାଚଲାଟା ନାଇଁ ଖାଇଲେ ନାଇଁ ଖାଇବେ, ଲେକିନ୍ କଷିଟା ତ ଥିବା। ବୁଝି ପାରୁଛ କି ନି ବାକ୍ୟକେ? ହାଲେଲୁୟା। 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 ଲେକିନ୍ କଷିଟା କାଣା? ସେଠାନେ ପତର ହିଁ ପତର ଥିଲା ଖାଲି। ହାଲେଲୁୟା। ହାଲେଲୁୟା। ପ୍ରଭୁ ଚାହସନ୍ ଯେ ତୁମେ ମାନେ, ତୁମ ମାନଙ୍କର ଠାନେ ପ୍ରଭୁଙ୍କର ଫଲ ପ୍ରକାଶ ପାଉ। ଆଜ୍ ପ୍ରଭୁ ସେ ଡିମ୍ରି ଗଛକେ ଏଥିର୍ ଲାଗି ଜଗତକେ ପଠେଇଥିଲେ ଯେ ତୁଇ ତୋର୍ ସିଜନରେ କାଣା କରବୁ? ଫଲ ଦେବୁ। ଆଜ୍ ପରମେଶ୍ୱର ତୁମକୁ ଇ ଜାଗାକେ ଏଥିର୍ ଲାଗି ଡାକିଛନ୍ ଯେ ତୁମେ ମାନେ ବି ପରମେଶ୍ୱରଙ୍କର ଫଲ ଧର ବୋଲି କହି। ହାଲେଲୁୟା। ହାଲେଲୁୟା। କାରଣ କିଛି ଲୋକ୍ ଥିସନ୍ ଯେ ଫଲ ଫଲବାର ଚେଷ୍ଟା ହିଁ ନାଇଁ କରନ୍। ବୁଝି ପାରୁଛ କି ନି? ପ୍ରଭୁ କହୁଛନ୍, ପାଚଲାଟା ନାଇଁ ହେଲେ ତ ବୁଆ କଷିଟା ହେଲେ ତ ଧର୍, କଷିଟା ନାଇଁ ହେଲେ କମ୍ ସେ କମ୍ ବଉଲ ହେଲେ ଧର୍, ଯେ ଗୁଟେ ନା ଗୁଟେ ଫଲ ହେଲେ ପାଇବୁ। କିଛି ଲୋକ୍ ଥିସନ୍ ଯେନ୍ ଚର୍ଚ୍ଚକେ ଆସନ୍, ପ୍ରାର୍ଥନା ବି କରସନ୍, ମାନେ ବାଇବେଲ ବି ଶୁନସନ୍, ବାକ୍ୟ ବି ଶୁନସନ୍, ଲେକିନ୍ ସେମାନେ ଚାହସନ୍ କିଏ ପ୍ରାର୍ଥନା କରବା, କିଏ ଆଣ୍ଠୁ ମାରି କରି ଇଏ କରବା। ହଁ, ଦାନ ବାଲେ ବି ଦେଇଦେବେ, ଲେକିନ୍ ଫଲ ଫଲବାର ଚେଷ୍ଟା ନାଇଁ କରନ୍। ପାଷ୍ଟର ତ ଅଛେ, ପାଷ୍ଟରକେ ପ୍ରାର୍ଥନା କରିଦେଲେ ତ ଭଲ୍ ହେଇଯାଉଛି, କେତେ ମୁଇଁ ପ୍ରାର୍ଥନା କରମି? ପ୍ରଭୁ ପାଷ୍ଟରକେ ବାଛିଛେ ତାର୍ କାମ ଲାଗି, ତୁମକୁ ବାଛିଛନ୍ ତୁମର କାମ ଲାଗି। ଆଜ୍ ପ୍ରଭୁ ଗୁଟେ ମନୁଷକେ ଏଥିର୍ ଲାଗି ଡାକସନ୍, କାରଣ ତୁଇ ଫଲ୍ ଫଲବୁ ବୋଲି। ହାଲେଲୁୟା। ହାଲେଲୁୟା। କାରଣ ଆଜ୍ ମନୁଷ୍ୟ ଚାହସନ୍ ଯେ ସେମାନେ ନିଜେ ଚାହସନ୍ ଯେ ସବୁ ଜାନିଥିସନ୍, ସବ୍ ଜାନିଛନ୍। ଇଠାନେ ବ୍ୟଭିଚାର ଛାଡ଼ମୁ ବୋଇଲେ ଆମେ ସାମର୍ଥରେ ଭରି ଯିମୁ, ଝୁଠ ଛାଡ଼ମୁ ବୋଇଲେ ଆମେ ଅଭିଷେକରେ ଭରି ଯିମୁ, ଅନ୍ୟାୟ ଛାଡ଼ମୁ ବୋଇଲେ ଆମେ ଆତ୍ମାରେ ପରିପୂର୍ଣ୍ଣ ହେମୁ। ହଁ କି ନି? ଛାଡ଼ୁଛନ୍ ଭାଇ? ଆଜ୍ ଫଲ୍ ଫଲବାର ଚେଷ୍ଟା ହିଁ ନାଇଁ କରବାର ଆମେ। ସବ୍ ଜଣା ଅଛେ, ଚର୍ଚ୍ଚ ଗୁଟେ ପବିତ୍ର ଜାଗା ଏ। ଇ ଜାଗାକେ ଯିବ ବୋଇଲେ ପବିତ୍ର ହେବାର ପଡ଼ସି। କିଏ କେନ୍ କେନ୍ ଗୋଡ଼ୁ ଆସିଛ ଭାବି ଦେଖ ତ। ବାଇବେଲରେ ଲେଖା ହେଇଛେ, ଚର୍ଚ୍ଚକେ ଯିବାର 3 ଦିନ ପୂର୍ବରୁ ନିଜର ସ୍ତ୍ରୀ ସାଙ୍ଗେ ତୁମେ ଦୂର ରହିବ, ବ୍ୟଭିଚାରରୁ ଦୂର ରହିବ, ପାପରୁ ଦୂର ରହିବ, ଅଧର୍ମରୁ ଦୂର ରହିବ। ମଦ ଭାଟିକେ ଲେଡ଼ବେଲେ ଲେଡ଼ବେଲେ ଗଲେ ପସନ୍ଦ ଲାଗ୍ସି, କାରଣ ସେ ଜାଗା ସେଟା। ବୁଝଛ କି ନି? ତ ପବିତ୍ର ଜାଗାକେ ବି ତୁମେ ପବିତ୍ର ମେତାର ଆଇବ ବେଲେ ଯାଏ ଭଲ୍ ଲାଗ୍ବା। ଆଜ୍ ମନୁଷ ଆଉଛୁ, ବାକ୍ୟ ଶୁଣୁଛୁ ସତ୍ ଏ, ଲେକିନ୍ ଆମେ ବି ଜାନିଛୁ ମୁଇଁ ଯଦି ଇ ବ୍ୟଭିଚାର ଛାଡ଼ିଦେମି, ତାର ସାଙ୍ଗେ ଯେନ୍ କଥା ହଉଛେଁ, ପ୍ରଭୁଙ୍କର ସାମର୍ଥ୍ୟ ହେବା। ଲେକିନ୍ ଆଜ୍ ବି ଲୋକ୍ ସେ ଥମ୍ସ ଅପ୍ ଉପରେ ବିଶ୍ୱାସ କରୁଛନ୍, ଲୋକମାନଙ୍କର ଉପରେ। ଇ ମୋର୍ ପିଆସ ବୁଝାବା। ଆଜ୍ ବି ଲୋକ୍ କୋକା-କୋଲା ଉପରେ ବିଶ୍ୱାସ କରୁଛନ୍, ଆଜ୍ ବି ଲୋକ୍ ଲେମ୍ବୁ ପାନି ଉପରେ ବିଶ୍ୱାସ କରୁଛନ୍, ଇ ମୋର୍ ପିଆସକେ ବୁଝାବା। ମୁଇଁ ମାନୁଛେଁ ତୁମର ପିଆସ ବୁଝବା, ଲେକିନ୍ ସବୁଦିନେ ନାଇଁ ବୁଝେ। ଘାଏ ଗଲା ପରେ ଫିର୍ ତୁମକୁ ଶୋଷ ଲାଗ୍ବା। ଆଜ୍ ପରମେଶ୍ୱର ଚାହୁଁଛନ୍ ଯେ ତୁମେ ଫଲ ଫଲ। ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ପରମେଶ୍ୱର ଗୁଟେ ଲୋକକେ 5 ଟଙ୍କା ଦେଲେ, ଗୁଟେ ଲୋକକେ 3 ଟଙ୍କା ଦେଲେ, ଆଉ ଗୁଟେ ଲୋକକେ 2 ଟଙ୍କା ଦେଲେ, ଆଉ ଗୁଟେ ଲୋକକେ କାଣା କଲେ? ଟଙ୍କାଟେ ଦେଲେ। ଆଉ ସବକୁ କହିଲେ, ଯ ବିଜନେସ କର, ଏଇ ପଇସାକେ ଆହୁରି ବଢ଼ ବୋଇଲେ। ତ ଯେ 5 ଟଙ୍କାଟେ ଯାହାକେ ଦିଆ ହେଇଥିଲା ନାଇଁ କେଁ, ସେ 5 ଟଙ୍କାକେ କମେଇ କରି ଆହୁରି 5 ଟଙ୍କା କରିଦେଲା। ଯାହାକେ 3 ଟଙ୍କା ଦିଆ ହେଇଥିଲା, ସେ ବି ସେ 3 ଟଙ୍କାକେ ମେହନତ କରି କରି ଆଉ ବି 3 ଟଙ୍କା କରିଦେଲା। ଯାହାକେ 2 ଟଙ୍କା ଦିଆ ହେଇଥିଲା, ସେ ବି ବିଜନେସ କରି କରି ସେ ଆଉ 2 ଟଙ୍କାକେ 2 ଟଙ୍କା କରିଦେଲା। ଲେକିନ୍ ଯାହାକେ ଟଙ୍କାଟେ ଦିଆ ହେଇଥିଲା, ସେ କାଁ ବଏଲା ଜାନିଛ? ଏ ବା, ପ୍ରଭୁ ବଏଲା ବହୁତ ଭୟଙ୍କର ଲୋକ ହେ। ବାଇବେଲରେ ଲେଖା ହେଇଛେ ଭାଇ, ଯଦି ବିଜନେସ କରମି, ବୁଡ଼ି ବୁଡ଼ା ଯିମି ବଏଲେ, ମୋର୍ ପଇସା ଦେ ବଏଲେ କାଣା କେ ଦେମି? ଗୁଟେ କାମ କରସି, ମାଟି ତୁପି ଦେଇଥିସି। ଯେନ୍ ଦିନେ ମାଗି ଆଏବା ସେଟାକେ ଖୁସ୍ ତ ହେବା, ତାର୍ ପଇସା ତ ପାଏବା। ହାଲେଲୁୟା। ଆଜ୍ ବି ମଣ୍ଡଳୀରେ ଲୋକମାନେ ନିଜର ଆଶୀର୍ବାଦକେ ମେହନତ କରି କରି ବଢ଼ାବାର ଚେଷ୍ଟା ନାଇଁ କରି କରି ମାଟି ଭିତରେ ତୁପି କରି ରଖି ଦେଇଛ। ହାଲେଲୁୟା। ହାଲେଲୁୟା। ପ୍ରଭୁ ସେମାନଙ୍କୁ ପଇସା ଏଥିର୍ ଲାଗି ଦେଲେ ଯେ ତୁମେ ଇ ପଇସାକେ କାଣା କର? ଇ ପଇସାକେ କାଣା କର? ବ୍ୟବହାର କର। ପରମେଶ୍ୱରଙ୍କର ଯେନ୍ ଦାନ ମାନେ ନାଇଁ ନ କେଁ, ସୁସ୍ଥତାର, ହିଲିଂର, ଭାବବାଣୀର, ଏକେ ସାରି ଝାପଟି ହେଇକରି ନାଇଁ ଆସେ। ତୁମ ଠାନକେ ପହଲା ଗୁଟେ ଦାନ ଆସବା। ଆଉ ସେହି ଦାନକେ ତୁମେ ବଢ଼ାତେ ଯିବ ବଏଲେ ଦୁଇ ନମ୍ବର ଦାନ ଆସବା। ବୁଝିପାରୁଛ କି ନାଇଁ? ସେଇଟାକେ ଫେର୍ ବଢ଼ାବ ବଏଲେ ତିନ୍ ନମ୍ବର ଆଏସି। ଏକେ ସାରି ଜଣେକେ ଭାବବାଣୀ, ହିଲିଂ ଆଉ ବାକ୍ୟ କହେବାରଟା ନାଇଁ ଆସେ। ବୁଝିପାରୁଛ କି ନି? ସେହି ପଇସାକେ, ମାନେ ସେହି ଦାନକେ ଆମକୁ କମେଇ କରି ଡବଲ କରବା। ହାଲେଲୁୟା। ଯେତେବେଲେ ପ୍ରଭୁ ଆଇଲେ ସେ ଲୋକମାନଙ୍କର ଠାନକେ, ହଁ, କେତେ କମାଲ ଦାଦା? ତାଦେ ତୁମର 5 ଟଙ୍କାଟେ ଦେଇଥିଲ, ଆଉ 5 ଟଙ୍କା ଦେଲ। କାଁ ବୋଇଲେ ଜାଣିଛ? ସାବାସ୍, ଭେରି ଗୁଡ୍ ବୋଇଲେ। ଯାହା ଠାନେ 3 ଟଙ୍କା ଥିଲା, ତାହାକେ ଫେର୍ କହେଲେ, କେନ୍ତା କଲୁ ଗୋ? ହାଦେ ଆଜ୍ଞା, 3 ଟଙ୍କାଟେ ଦେଇଥିଲ, ହାଦେ 3 ଟଙ୍କା ଫେର୍ କମେଇଛେଁ ଆଜ୍ଞା। ସାବାସ୍ ବୋଇଲେ। ଯାହା ଠାନେ 2 ଟଙ୍କାଟେ ଥିଲା, ତାହାକେ ଫେର୍ ଏନ୍ତା କହେଲେ। ଲେକିନ୍ ଯାହା ଠାନେ ଟଙ୍କାଟେ ଥିଲା, ସେ ଓଭର ସ୍ମାର୍ଟ ହେ କି ନାଇଁ? ଆଜ୍ଞା, ମୁଇଁ ତୁମକୁ ଜାନିଛେଁ ଆଜ୍ଞା, ଯଦି ମୁଇଁ ନାଇଁ କମେଇଥିତି ବେଲେ ନାଇଁ କେଁ ତୁମେ ମୋର୍ ପୁରା ଜାଲ୍ ବାହାର କରିଦେଇଥ ପିଟି ପିଟି। ଏଥିର୍ ଲାଗି ହାରେ ଆଜ୍ଞା, ତୁମର ପଇସା ତୁମର। ହାଲେଲୁୟା। ହାଲେଲୁୟା। ପରମେଶ୍ୱର ତାହାକେ କାଁ ବୋଇଲେ ଜାଣିଛୁ? ହେ ରେ ମୂର୍ଖ, ଆଲସ କହିଲେ। ଆଜ୍ ପରମେଶ୍ୱର ତୁମକୁ କିଛି ଦାନ ଦେଇକରି ଇ ଜାଗାକେ ପଠେଇଛନ୍। କିଛି ତୁମର ଭିତରେ ଗୁଟେ ଟ୍ୟାଲେଣ୍ଟ ଅଛେ, ଦେଖ। ହୋଇପାରେ ତୁମକୁ ବଢ଼ିଆ ଠଗି ପାରୁଥିବ, ହୋଇପାରେ ତୁମେ ଲୋକକୁ ବଢ଼ିଆ ଇମ୍ପ୍ରେସ କରି ପାରୁଥିବ, ହୋଇପାରେ ତୁମେ ଫୋନରେ ବି ଲୋକକୁ ମାନେ ଫୁସଲେଇ ପାରୁଥିବ। ଲୋକକୁ କେନ୍ତା ଦେବା ଯେ ଶରାବ ଦ୍ୱାରା ଯେ କାହାକେ ପାଞ୍ଚ ପଇସାଟେ ନାଇଁ ଦେବା, ଲେକିନ୍ ତୁମେ ତାକର ଆଗରେ ଏନ୍ତା ଟେକ୍ନିକଟେ କହେବ ନାଇଁ କେଁ, ପକେଟ ଖାଲି କରି। ମାନେ ପରମେଶ୍ୱର ତୁମକୁ କିଛି ନା କିଛି ଟ୍ୟାଲେଣ୍ଟ ଦେଇକରି ହିଁ ପଠେଇଛନ୍। ଯଦି କାହାକେ କିଛି ନାଇଁ ଦେଇଥିତେ ବଏଲେ ସେ ପାଞ୍ଚ ଲୋକର ଭିତରୁ ପ୍ରଭୁ ଜଣେକେ ତୁଇ ଏନ୍ତା ଯା ଆଉ କମେଇ କରି ପଇସା ଦେବୁ ବୋଲିଥିତେ, ହଁ କି ନି? ମାନେ କିଛି ନା କିଛି, କାହାକେ ପାଞ୍ଚ ଦେଇଛନ୍, କାହାକେ ତିନ୍ ଦେଇଛନ୍, କାହାକେ ଏକ ଦେଇଛନ୍। ତ ପ୍ରଭୁ ଗୁଟେ କଥା କହେଲେ, ଯାହାର ଅଛେ ତାହାକେ ଦିଅ। ହାଲେଲୁୟା। ଯାହାର ଅଛେ, ତୁମକୁ ଗୁଟେ ବଢ଼ିଆ କଥାଟେ କହେମି ଜାନିଛ? ମୁଇଁ ଇ ଜାଗାରେ ଠିଆ ହେବାର କାରଣ କାଣା ଜାନିଛ? ମୋର୍ ଲାଇଫରେ ଆଜ୍ ତକ୍ ଗୁଟେ ବି ବେମାରୀ ମିସ୍ ନାଇଁ ହୁଏ। ମୋର୍ ନାଇଁ କହେବାର୍, ପ୍ରଭୁଙ୍କର ଉପସ୍ଥିତିରେ କହୁଛେଁ, ଯେତେ ଲୋକକେ ବି ମୁଇଁ ପ୍ରାର୍ଥନା କରାହେଇଛେ, ପ୍ରଭୁ ସବୁ ପ୍ରାର୍ଥନାକେ ଶୁନିଛନ୍। ତାର କାରଣ କାଣା ଜାନିଛ? ମୁଇଁ ପ୍ରଭୁକେ ଯେତେ ଧନ୍ୟବାଦ ନାଇଁ ଦିଏ, ତୁମକୁ ମାନକୁ ସେତେ ଧନ୍ୟବାଦ ଦେସି। କାଁ ହେଲା ଯେ ଜାନିଛ? କାରଣ ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ଯାହାର ଅଛେ ତାହାକେ ଦିଅ, ଯାହାର ନାଇନ ତାଠାନୁ ବି ଛିନି ନିଅ। ହାଲେଲୁୟା। ଇଠାନେ କାହାକେ ନେ କାହାକେ ଦରି ପୁଛାବାର ଲାଗି ପ୍ରଭୁ କହି ଦେଇଥିବେ, ବାବୁରେ, ଦରି ପୁଛେଇ ପକା। ସେ କାଣା ଭାବୁଥିଲେ ଜାନିଛ? ନାଇଁ, ନାଇଁ, ଏତ୍କି ଲୋକ୍ ଅଛନ୍, ଦରି ବିଛାମି ବଏଲେ ଖରାପ ବାତେ। ହାଲେଲୁୟା। ସେ ଦରି ମୁଇଁ ବିଛଉଛେଁ ବଏଲେ ଆଶୀର୍ବାଦ କାହାକେ ଆଏବା? ହାଲେଲୁୟା। ସେ ବିଜୁ ଭାଇ ଆଏସନ୍, ଇଠାନେ ପିସାବ କରି କରି ଯାସନ୍। ମୁଇଁ ମାକେ କହେସି, ନାଇଁ ମା, ତୁମେ ସାଫ କରବାର ଦରକାର ନାଇଁ ନା, ମୁଇଁ ସାଫ କରମି। ମାନେ ତୁମେ ଯେତେବେଲେ ପରମେଶ୍ୱରଙ୍କର ଲୋକମାନଙ୍କର ଯତନ ନେବ, ପରମେଶ୍ୱର ପିତରକେ କାଁ ବୋଇଲେ ଜାନିଛ? ପିତର, ତୁଇ ମତେ ଭଲ ପାଏସୁ? ହଁ ଆଜ୍ଞା, ମୁଇଁ ତୁମକୁ ଭଲ ପାଏସି। ପିତର, ତୁଇ ମତେ ଭଲ ପାଏସୁ? ହଁ ଆଜ୍ଞା, ମୁଇଁ ତୁମକୁ ଭଲ ପାଏସି। ତିନ୍ ଥର ଯେତେବେଲେ ପଚରାଲେ ବଏଲେ ନାଇଁ କେଁ, ତୁଇ ଯଦି ମତେ ଭଲ ପାଏସୁ ବଏଲେ ମୋର୍ ମେଷମାନଙ୍କର, ହେଁ? ହେଁ? ମେଷମାନଙ୍କୁ ଚରାଅ। ନାଇଁ, ମେଷମାନଙ୍କର ଯତନ ନେବ। ହାଲେଲୁୟା। ମୁଇଁ ଗ୍ୟାରେଣ୍ଟି ଦେସି, ଇନ ଟିକେ ବି ଘାସ ଆଜ୍ ଘିଚି କରି ଯ, ତୁମର ଘରକେ ଯିବ କି ଆଶୀର୍ବାଦ ତୁମକୁ ଟାକିଥିବା। ହାଲେଲୁୟା। ହାଲେଲୁୟା। କାରଣ ପରମେଶ୍ୱରଙ୍କର ରାଜ୍ୟରେ କରିଥିବା କେନ୍ସି ବି ପରିଶ୍ରମ ବେକାର ନାଇଁ। ବେକାର ନାଇଁ ଯାଏ। ଇଠାନେ ଯେନ୍ ତୁମେ 10 ଟଙ୍କିଟେ କି 5 ଟଙ୍କିଟେ କି 1000 ଟଙ୍କା କି 100 ଟଙ୍କା ଗଲେଇ ଦେସ ନାଇଁ କେଁ? କୁହ ତ, ମୁଇଁ ସେ ଦିନେ ଦେଲି ଆଉ ପରମେଶ୍ୱର ନୁହେଁ ଫିରାନ୍ତା ବୋଲିକରି। ହାଲେଲୁୟା। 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 ପ୍ରଭୁ ଆଜି ତୁମକୁ କିଛି କହେବାର ଚାହୁଁଛନ୍, କିଛି ତ ଫଲ ଧର। ଫଲ ନାଇଁ ହେଲେ କମ ସେ କମ କଷିଟା ହେଲେ ତ ପାଉ। କଷି ନାଇଁ ହେଲେ କମ ସେ କମ ବଉଲ ହେଲେ ତ ପାଉ। ଲେଟ୍‌ରେ ପାଲକର ହେବା, ଲେକିନ ଫଲ ତ ଫଲବ। ବାରମାସି ଆମ୍ ଦେଖିଛ? ସେ ଲେଟ୍‌ରେ ହେସି। ଯେତେବେଲେ ଆମ୍ ସିଜନ ସରିଯିବା ନାଇଁ କେଁ, ସେ ବଉଲ ଧରି ବସସି। ଭାଇ, ଫଲ ତ ଫଲସି, ଲେଟ୍‌ରେ ଫଲ, ଲେକିନ ଫଲ ଫଲ। ଆଉ ସେ ପରମେଶ୍ୱରଙ୍କର ଦାନକେ ମାଟି ଲୁକେଇ କରି ନାଇଁ ରଖ। ପ୍ରଭୁ ତୁମକୁ ଫଲବାର ଲାଗି ଡାକିଛନ୍। ପ୍ରଭୁ ଯେତେବେଲେ ପହଲା ପୁରୁଷ ଆଦମକେ ବନାଲେ, କାଁ ବଏଲେ ଜାନିଛ? ତୁମେ ଫଲ ଆଉ ପୃଥିବୀରେ ପରିପୂର୍ଣ୍ଣ ହୁଅ। ଆଜ୍ ପରମେଶ୍ୱର ଆମକୁ ଇ ଜାଗାକେ ଡାକବାର କାରଣ ଇଟା ଯେ ପ୍ରଭୁ ଆମର ଆଶ କରସନ୍ ଯେ ଇଟାକେ ଡାକିଛେଁ ବଏଲେ ଇ ଫଲ ଧରବା। ଆଜ୍ ତୁମକୁ ଏଥିର୍ ଲାଗି ନାଇଁ ଡାକି ଯେ ତୁମେ ଇଠାନେ ପ୍ରାର୍ଥନା କରେ ହେଇକରି, ଭଲ୍ ହେଇକରି ପଲେଇ ଯାଅ ବୋଲିକରି। ଆଜ୍ ପ୍ରଭୁ ତୁମକୁ ଏଥିର୍ ଲାଗି ଡାକିଛନ୍ ଯେ ତୁମର ଭିତରେ ଟ୍ୟାଲେଣ୍ଟ ଅଛେ। ପ୍ରଭୁ ତୁମକୁ ଆଗରୁ ଗିଫ୍ଟ ଦେଇକରି ପଠେଇଛନ୍, ପ୍ରଭୁ ଆଗରୁ ତୁମକୁ ଦାନ ଦେଇକରି ପଠେଇଛନ୍। ତୁଇ ଇ ଦାନକେ ବ୍ୟବହାର କରୋ, ଆଗକେ ବଢ଼। ହାଲେଲୁୟା। ହାଲେଲୁୟା। ଖାଲି ଏନ୍ତା ଚର୍ଚ୍ଚକେ ଆସଲେ କିଛି ନାଇଁ ହୁଏ। ପ୍ରଭୁ ଚାହୁଁଛନ୍ ଯେ, ପ୍ରଭୁ କହୁଛନ୍ ଯେ, ମୁଇଁ ଚାହେଁସି ତୁମର ପରିଶ୍ରମର ଫଲ ବେକାର ନାଇଁ ଯାଉ। ଆଉ ତୁମର ପରିଶ୍ରମର ଫଲ କେତେବେଲେ ବେକାର ନାଇଁ ଯାଏ? ଯେତେବେଲେ ତୁମେ ଫଲ ଧରବ। ତୁମର ଫଲ ହିଁ ତୁମର ସମସ୍ୟାକେ ଦୂର କରବା। ତୁମର ଫଲ ହିଁ ତୁମର ଘରେ ଶାନ୍ତି ଆନବା। ତୁମର ଫଲ ହିଁ ତୁମର ଘରକେ ଉପର ବଢ଼ାବା। ମୁଇଁ ଘାଏ ଆମର ଦୁଇ ଦାଦା ଭାଇ କଥା ଲାଗଛନ୍। କାହିଁ ବୋ, କିହେ ତ ପ୍ରଭୁକେ ନାଇଁ ଜାନଲେ, କେନ୍ତା କର୍ମା? ଖାନା ପିନା ବି ବହୁତ ହେଇଯାଉଛେ, ବନ୍ଦ କରିଦେମା କେଁ? ସେ ଗୁଟେ କଥା କହେସନ୍, ଜବ୍ ତକ୍ ଯିଏ ଆଉଛେ ଖୁଆଉଥାଅ। ହାଲେଲୁୟା। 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 ଆମେ ବିଶ୍ୱାସ କରସୁଁ ବାଇବେଲକେ, ବାଇବେଲର ଆଦିରୁ ପ୍ରକାଶିତ ଯାକ ପଢ଼ବାର୍ ଦରକାର ନାଇଁ ନ। ତୁମର ଲାଗି କେନ୍ ଦିନେ, କେନ୍ ବିଷୟ, କେତେବେଲେ ତୁମକୁ ଛୁଇଁବା ଯେ ନାଇଁ କେଁ, ତୁମେ ବି ପରମେଶ୍ୱରଙ୍କର ନିଶାରେ ନାଚି ବସବ। ହାଲେଲୁୟା। ଜବ୍ ତକ୍ ତୁମକୁ ନାଇଁ ଛୁଇଁବା ନାଇଁ କେଁ, ର, ମୋର୍ ପୁଅର୍ ବିହା ହଉ, ତାପରେ ଡୁବନ୍ ନେମି। ନାଇଁ, ମୋର୍ ଝିର୍ ବିହା ହଉ, ମୋର୍ ଏନ୍ତା ହଉ, ସେନ୍ତା ହଉ, ତାପରେ ପ୍ରଭୁକେ ଗ୍ରହଣ କରମି। ଯେନ୍ ଦିନେ ପ୍ରଭୁକେ ଜାନିଯିବ ନାଇଁ କେଁ, ତୁଇ ମତେ ଘରେ ରଖ କି ନାଇଁ ରଖ, ପ୍ରଭୁଙ୍କର ଘରକେ ମୁଇଁ ଚାଲିଲି। Hallelujah. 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 ଆଉ ଗୁଟେ ଘଟଣା ଦେଖମା, ମାଥିଉ 22ର 22ରେ, ମାନେ ପରମେଶ୍ୱର ଦିନେ ସ୍ୱର୍ଗ ରାଜ୍ୟରେ ଭୁଜିଟେ କଲେ, ଜାନିଛ କି ନି? ଆଉ ସେ ବଡ଼ ବଡ଼ ମହାନ ଲୋକମାନକୁ ଡାକଲେ। ଶୁନ, କଥା ଧ୍ୟାନ ଦେଇକରି, ଯଦି ଭଲ୍ ନା ଲାଗବାର ବେଲେ ବନ୍ଦ କରମା। ପରମେଶ୍ୱର ଗୁଟେ ବଡ଼ ଯୋଜନାଟେ, ଭୁଜିଟେ କଲେ, ଆଉ ସେ କହେଲେ କି ନାଇଁ, ମୁଇଁ ଇ ଭୁଜିରେ ଖାଲି ରାଜା ମହାରାଜାକୁ ଡାକମି ବଏଲେ, ଆଉ ସମସ୍ତଙ୍କୁ ନିମନ୍ତ୍ରଣ ଦେଇଦେଲେ। ଭୁଜି ରେଡି। ମାଂସ ତୁନ୍ ମଗମଗଉଛେ, ପୁରା ଗାଁ ଯାକ ଖଳବଳେଇ ଗଲାନ। ଟେଣ୍ଟ ଗଳା ହେଇଛେ, ସବୁ ଇଏ ହେଇଯାଇଛେ। ବୁଝୁଛ କି ନି? ଆଉ ଯେତେବେଲେ ଲୋକକୁ ପଠାଲେ, ଯ ଭୁଜି ରେଡି ହେଲାନ, ଡାକି ଆନବ ଯ ବଏଲେ, କିଏ କହେଲା ମୁଇଁ ଖେତ୍କେ ଯିମି, କିଏ କହେଲା ମୋର୍ ଛୁଆକେ ଦେଖେଇ ନେମି, କିଏ କହେଲା, ବାହାନା ମାରଲେ ସବୁ। ବୁଝିପାରୁଛ କି ନି? ଆଜ୍ ବି ଯେତେବେଲେ ତୁମେ ସୁସମାଚାର ପ୍ରଚାର କରସ ନାଇଁ କେଁ, ଲୋକ୍ ବି ତୁମକୁ ବାହାନା ମାରସନ୍। ଇ ରବିବାର ଯିମି ଗୋ ବୋଲୁଥିଲି, ଲେକିନ୍ କାଁ କରବୁ, ସେ ଛୁଆର ଟିକେ ପରୀକ୍ଷା ରହିଗଲା କି ନି। ଏତି ଆରେ ରବିବାର ସିଓର ଗୋ ଭାଇ। ଯେତେବେଲେ ଆରେ ରବିବାର ଆଏବା ନି କେଁ, କେନ୍ତା କରୁଛ ଦାଦା, ବଲବ ବୋଲେ, ଯିବାର ତ ମନ ଅଛେ, ଲେକିନ୍ ପ୍ରଭୁଙ୍କର ଇଚ୍ଛା ନାଇଁ ନ ରେ ଭାଇ। ପ୍ରଭୁଙ୍କର ଇଚ୍ଛା ଯଦି ନାଇଁ ଥିତା ବୋଲେ ତୁମକୁ ଇ ପୃଥିବୀରେ ନାଇଁ ହିଁ ପଠାତା। ହାଲେଲୁୟା। ହାଲେଲୁୟା। ତ ସେ ବଡ଼ ବଡ଼ ମହାରାଜା ଲୋକମାନେ କାଣା କଲେ? ବାହାନା ମାରଲେ। ତ ରନ୍ଧା କେତନି କେତେ ହେଇଛେ। ଆଜ୍ ଇ ବାଇବେଲର ଗେହରାଇକେ ମୁଇଁ ତୁମକୁ ନଉଛେଁ ଦେଖ। ରନ୍ଧା କେତନି କେତେ ହେଇଛେ। ଶୁନ, ପ୍ରଭୁଙ୍କର ଆତ୍ମା କାଣା କହୁଛନ୍। ଆନିର୍ ବାନିର୍ ରନ୍ଧା ହେଇଛେ, ଲେକିନ୍ ଖାଇବାର ଲୋକ୍। ତ ପ୍ରଭୁ କେନ୍ତା କଲେ ଜାନିଛ? ରନ୍ଧା ତ ହେଇଛେ, ତ ପକଉ ତ ନାଇଁ। ତ କେନ୍ତା କର୍ମା? ଯ ଛକେ ଯେନ୍ ମାନେ ଅଛନ୍ ତାହାକୁ କାଣା କରବ? ଡାକି ଆନବ। କୁହ ତ, ଛକେ କେନ୍ ମେତାନ୍ ଲୋକମାନେ ରହେସନ୍? ଛକ୍ ବଏଲେ ଜାନିଛ ତ? ସବକରର୍ ଗାଁରେ ଗୁଟେ ଗୁଟେ ଛକ୍ ଅଛେ। କିଏ ଛକେ କାହାକେ ଟାକିଥିସି, କିଏ ଛକେ ପିଇ କରି ପଡ଼ିଥିସି, ତ କିଏ କାହାକେ ଘାତ କରବାର୍ ଲାଗି ଛକେ ବସିଥିସନ୍। ଛକେ କେନ୍ତା ଲୋକ୍ ପାଇବ? ହାଲେଲୁୟା। ତ ପ୍ରଭୁ କହେଲେ, ଯେନ୍ ଏତ୍କି ଯେନ୍ ରନ୍ଧା ହେଇଛେ ଖର୍ଚ୍ଚା କରି କରି, ଇ ଜିନିଷ୍ ବେକାର ନାଇଁ ହୋ। ଯା ନେହେଲା ଲୋକକୁ ପାଲକର ଡାକି ଆନବୁ। ହାଲେଲୁୟା। ତାର ଅର୍ଥ ପ୍ରଭୁଙ୍କର ଆତ୍ମା ମତେ ଇହାଦେ କହୁଛନ୍ ପଚାରୁ, ଯେନ୍ ଖାଇବାର ଜିନିଷ୍ ବେକାର ନାଇଁ ହୋ। ପ୍ରଭୁ କହିଛନ୍, ମଣିଷ କେବଳ ରୋଟିରେ ବଞ୍ଚେ ନାଇଁ, ପରମେଶ୍ୱରଙ୍କର ଆହାରରେ ବଞ୍ଚବା। ମାନେ ପରମେଶ୍ୱର ଯେନ୍ ପ୍ରତିଜ୍ଞା ମାନେ କରିଛନ୍, ପରମେଶ୍ୱର ଯେନ୍ ୱାଦା ମାନେ କରିଛନ୍, ପରମେଶ୍ୱର ଯେନ୍ ଚ୍ୟାଲେଞ୍ଜ କରିଛନ୍ ତୋର ସନ୍ତାନ ମାନକୁ ଦେମି ବୋଲି, ସେ ୱାଦା ଆଉ ସେ ଚ୍ୟାଲେଞ୍ଜ ବେକାର ନାଇଁ ଯାଉ। ଯାହାକେ ବି ହଉ ଡାକି ଆନ, ଆମେ ଦେମା ବୋଲଛନ୍। ହାଲେଲୁୟା। ହାଲେଲୁୟା। ଆଜ୍ ତୁମେ ଉତ୍ତମ ଅଛ ବୋଲି ଇ ଜାଗାକେ ନାଇଁ ଡାକି। ଆଜ୍ ଉତ୍ତମ ଲୋକ୍ ମାନେ ନାଇଁ ଆଇଲେ ବୋଲି ଆଜ୍ ତୁମକୁ ଇ ଜାଗାକେ ଡକା ହେଇଛେ। ବୁଝି ପାରଲ କି ନି? ତ ପରମେଶ୍ୱର କାଁ ବୋଲୁଛେ, ମୋର୍ ଯେନ୍ ୱାଦା ବେକାର ନାଇଁ ଯାଉ, ଇ ଯେ ରନ୍ଧା ହେଇଛେ, ଏତ୍କି ଖର୍ଚ୍ଚା କରିଛେ, ପରମେଶ୍ୱର କାଁ ବୋଲୁଛେ, ମୁଇଁ ଯେନ୍ଟା କହେସି ସେଟା କରସି। ପରମେଶ୍ୱର କହେଲେ, ମୁଇଁ ମଣିଷ ମାନଙ୍କର ଉପରେ ନିଜର ଆତ୍ମାକେ ଡାଲମି। ଇ କଥା ପୂରା କରବାର୍ ଲାଗି ତୁମକୁ ଡାକିଛନ୍। ମଣିଷ ମାନେ ପ୍ରଚୁର ଫଲ ଦେବେ, ଏଥିର୍ ଲାଗି ତୁମକୁ, ଯେତେ ବି ୱାଦା କରିଛନ୍ ନାଇଁ କେଁ, ସବୁ ୱାଦାକେ ତୁମର ଠାନୁ ପୂରା କରବାର୍ ଚାହେସନ୍। ବିଶ୍ୱାସୀ ପ୍ରାର୍ଥନା କରବାର ଯୋଗ୍ୟ ନାଇଁ ନ। ଭୋଲ୍ଟେଜ ନାଇଁ ନ। ବିଶ୍ୱାସୀ ପ୍ରାର୍ଥନା କରବାର ଲାୟକ ନାଇଁ ନ। ଆଜ୍ ବି ଚର୍ଚ୍ଚକେ ଆଉଛୁ, ପ୍ରାର୍ଥନା କରୁଛୁ ବଏଲେ ଘରେ କରୁଛ? ହଁ କରୁଛେଁ। କେତେ ମିନିଟ୍? 5 ମିନିଟ୍। ହାଲେଲୁୟା। ପ୍ରଭୁ ଚାହୁଁଛନ୍ ଯେ ତୁମେ ଫଲ୍ ଧର। ହାଲେଲୁୟା। ହଁ, ତ କାଣା ହେଲା? ସେ ଛକ୍କେ ଯା, ଆଉ ସବେ ରାଜା ଘରକେ ଆଇବେ, ତ ଏନ୍ତା ତ ଫଟା ଟୁଟା ପିନ୍ଧି କରି ନାଇଁ ଆଇବେ, ସବକୁ ଗୁଟେ କାମ କରବୁ, ରାଜା ଡ୍ରେସ ଦେଇଦେବୁ ସବକୁ ବୋଇଲେ। ଯେତେ ଲୋକକେ ଡାକବୁ, ସବକୁ ଗୁଟେ ଗୁଟେ ରାଜାରି ଡ୍ରେସ ଦେଇଦେବୁ, ବଢ଼ିଆ ମଖମଲର ସାର୍ଟ ବୋଇଲେ। ହାଲେଲୁୟା। ତ ଯେତେବେଲେ ସମସ୍ତଙ୍କୁ ଡାକଲେ ଆଉ ଯାହାକେ ନିମନ୍ତ୍ରଣ କଲେ, କେନ୍ତା କି କାର୍ଡ ଗୁଟେ ଦଉଥିଲେ, ଏନ୍ତା ଗୁଟେ ଡ୍ରେସଟେ ଦେଇକରି, ଆଜ୍ ରାଜା ଘରେ ଭୋଜି ଅଛେ, ଆଜ୍ ରାଜା ଘରେ ଭୋଜି ଅଛେ, ଆଜ୍ ରାଜା ଘରେ ଭୋଜି, ବେଲବୁଡ଼ା ଦିଆହେବ। ହାଲେଲୁୟା। ତ ଯେତେବେଲେ ଭୋଜି ଷ୍ଟାର୍ଟ ହେଲା, ତ ସେ ରାଜା, ସେ ପରମେଶ୍ୱର କେନ୍ତା କେନ୍ତା କାହାକେ କାଣା ଦରକାର ବୋଲି ଦେଖବ ତ, ଯାହାର ଘରେ ବିହା ହେଇଥିସି, ସେ ତୁନ୍ ଶାଗ ବାଟୁଥିସନ୍ ଭାଇ, କାଣା କରୁଥିସନ୍? ସେ ଖାଲି ବୁଲି ବୁଲି ଦେଖୁଥିସି, କେନ୍ ଠାନେ କାଣା ପଡ଼ିଛେ, କେନ୍ ଠାନେ କାଣା ପଡ଼ବାର ଅଛେ, କେନ୍ ଠାନେ କାଣା ପଡ଼ବା ଯେନ୍ ସେ ଖାଲି ଦେଖସି। ହାଲେଲୁୟା। ତ ପରମେଶ୍ୱର ଦେଖଲେ ଯେନ୍ କାହାକେ କାଣା କାଣା ଦରକାର ଅଛେ, କାହାକେ ଅସୁବିଧା ତ ନାଇଁ ହୋଇ, ଏଥିର୍ ଲାଗି ମୁଇଁ ଯାଏସି ଟିକେ ରାଉଣ୍ଡ ମାରି କରି ଆଇମି ବୋଇଲେ। ତ ସେ ଜାଗାରେ ସବୁଏ ଅଛନ୍, ଲେକିନ୍ ସେ ଜାଗାରେ ଗୁଟେ ଏନ୍ତା ଲୋକ୍ ଥିଲା ଯେ ଯେନ୍ ଡ୍ରେସ ଦେଇଥିଲେ ସେ ଡ୍ରେସକେ ଫିର୍ ଗହନା କରି କରି ପିନ୍ଧି ଦେଇଥାଏ। ହାଲେଲୁୟା। ହାଲେଲୁୟା। ମାନେ ଯେନ୍ ବସ୍ତ୍ରକେ ଦେଇଥାନ୍, ଇ ବସ୍ତ୍ରକେ ପିନ୍ଧି କରି ତୁମେ ଭୁଜି ଖାଇ ଆଇବ ବୋଲି, ସେ ବସ୍ତ୍ରକେ ବି, ଆରେ ମାଂସ ରନ୍ଧା ହେବା, ପଇସା ନାଇଁ ନ, କେନ୍ତା କର୍ମା, ଭାଟି ଠାନେ ଡ୍ରେସକେ ବିକି ଦଉଁ। ହାଲେଲୁୟା। ହାଲେଲୁୟା। ତ ସେ ଭାଟି ବାଲା କେନ୍ତା କଲା? ଇ ବୁଆ ଡ୍ରେସ ପାଇଲି ବୋଇଲେ ତ ମୁଇଁ ତ ଭୁଜି ଗଲେ ଫେର୍ ଚଲବା। ବୁଝି ପାରୁଛ କି ନି? ଲେକିନ୍ ଯାହାକେ ଡ୍ରେସ ଦିଆ ହେଇଥିଲା, ସେ ବି ଯାଇଛେ ସେ ଜାଗାକେ। ତ ବକ୍ ମାନଙ୍କର ଭିତରେ କୁଆ ଗୁଟେ ବାରି ହେବା କି ନି? ତ ସମସ୍ତେ ଡ୍ରେସ ପିନ୍ଧଛନ୍ ଆଉ ଜଣେ ଡ୍ରେସ ନାଇଁ ପିନ୍ଧି ବେଲେ କେନ୍ତା ଦିଶବା? ଚାଲ ଉଠ, ଠିଆ ଉଠ ବୋଇଲେ। କାଁ ବୋଇଲେ? ଭାଗ ଇଠାନୁ ବୋଇଲେ। କାଁ ହେଲା ଯେନ୍ କହିଲେ ଜାଣିଛ? କାରଣ ଯେନ୍ ବସ୍ତ୍ର ଦେଇଥିଲା ପିନ୍ଧବାର୍ ଲାଗି, ସେ ବସ୍ତ୍ରକେ ସେ। ଆଜ୍ ବି ପରମେଶ୍ୱର କହୁଛନ୍, ଯେନ୍ ମାନେ ମତେ ପରିଧାନ ନାଇଁ କରି, ମୁଇଁ ବି ସେମାନଙ୍କୁ ଚର୍ଚ୍ଚରୁ। ଆଜ୍ ଯେନ୍ ଚର୍ଚ୍ଚକେ ଆଏସନ୍ ଆଉ କେନ୍ସି ଘଟଣା ହେସି, ଆଉ ଯଦି ଜଣେକେ ଖେଦି ଦେଲେ, ତାର କାରଣ କାଣା ଜାଣିଛ? ପରମେଶ୍ୱର ଚାହେସନ୍ ଯେ ତୁଇ ଇନ ଲାୟକ ନୁହେଁ ସେ ତୁଇ, କାରଣ ମୁଇଁ ଯେନ୍ ବସ୍ତ୍ରକେ ତତେ ଦେଇଛେଁ ତୁଇ ନାଇଁ ପିନ୍ଧି। ବୁଝି ପାରୁଛ କି ନି? ବାଇବେଲରେ ଲେଖା ହେଇଛେ, ଇହାଦେ ବି ଗଛ ମାନଙ୍କର ତଲେ କାଣା ଲାଗିଛେ? କାଣା ଲାଗିଛେ ଦାଦା? ହେଁ? କୁରାଢ଼ି ଲାଗିଛେ। ଟହିଆ ଲାଗଲା ନ। ତାର ଅର୍ଥ କାଣା ଜାଣିଛ? ଇହାଦେ ବି ତୁମର ବି ପତର ହଲୁଛେ, କେତେବେଲେ ପ୍ରଭୁ ତୁମକୁ ବି ଭାଗ ବୋଲବେ। ପ୍ରଭୁ କହିଛନ୍, ଯେନ୍ ଗଛେ ଫଲ୍ ନାଇଁ ଫଲେ, ସେ ଗଛକେ କହେଲେ, ସେ ମାଲିକେ ଯାଇକରି କହେଲେ, ଇ ଗଛ ବେକାର ଇ ଜାଗା ଠାନେ ଅଛେ, ଯେନ୍ ଗଛ ଫଲ୍ ନାଇଁ ଫଲବାର ତାହାକେ କାଟି କରି ଫିକି ଦେ। ବେକାର ଜାଗା ଆବରୁଛେ। ବାଇବେଲରେ ଲେଖା ହେଇଛେ, ବେକାର ଜାଗା ଆବରୁଛେ। ଆଜ୍ ବି ପରମେଶ୍ୱରଙ୍କର ଆତ୍ମା କହୁଛେ, ଯେନ୍ ମାନେ ଫଲ୍ ନାଇଁ ଫଲବାର ନାଇଁ କେଁ, ବେକାର ଇ ଜାଗାରେ ତୁମେ ଜାଗା ଆବରୁଛ। ବୁଝି ପାରୁଛ କି ନି? ଆଜ୍ ଯଦି ତୁମେ ସେଇ ପାପରେ ଅଛ, ଆଜ୍ ଯଦି ତୁମେ ସେଇ ବ୍ୟଭିଚାରରେ ଅଛ, ଆଜ୍ ଯଦି ତୁମେ ସେଇ ଅଧର୍ମରେ ଅଛ ନା, ତୁମର ଗୋଡ଼ ତଲେ ବି ଟଙ୍ଗିଆ ଲାଗଲା ନ। କେତେବେଲେ ପ୍ରଭୁ ବି ତୁମକୁ, ହାଲେଲୁୟା, ହାଲେଲୁୟା। ଆଜ୍ ସେ ଡଙ୍ଗା ଏଥିର୍ ଲାଗି ବଡ଼ ବନା ହେଇଥିଲା, ଯେନ୍ ସେ ଯଦି ବି ମାନେ ମନ ପରିବର୍ତ୍ତନ କରବେ, ବର୍ଷା କରୁଥିବା ଆଉ ଡଙ୍ଗାକେ ବଡ଼ ବନାବେ କେଁ? ଆଜ୍ ଏଥିର୍ ଲାଗି ତୁମର ପାଖେ ଚର୍ଚ୍ଚ ଅଛେ, କାରଣ ପ୍ରଭୁ ଚାହେସନ୍ ଯେନ୍ ଇ ଡଙ୍ଗାକେ ଆ ଆଉ ଉଦ୍ଧାର ପା। ବୁଝି ପାରୁଛ କି ନି? ଯେ ପରମେଶ୍ୱରକେ ପରିଧାନ ନାଇଁ କରି, ପରିଧାନର ଅର୍ଥ ପିନ୍ଧବାରଟା। ପ୍ରଭୁ କହିଛନ୍, ମୁଇଁ ବସ୍ତ୍ର ଏ, ଯେ ମତେ ପିନ୍ଧବା ସେ କେବେ ବି ଲଜ୍ଜିତ ନାଇଁ ହୁଏ। ଆଜ୍ ଆମେ ଏଥିର୍ ଲାଗି ପ୍ରାର୍ଥନା କରି କରି ଲଜ୍ଜିତ ହଉଛୁଁ, କାରଣ ଆଜ୍ ବି ଆମେ ପ୍ରଭୁକେ ନୁହେଁ ପିନ୍ଧବାର୍ ତାଲ୍। ଆଜ୍ ଆମେ ଏଥିର୍ ଲାଗି ଚର୍ଚ୍ଚକେ ଆସିକରି ବି ଅଭାବରେ ଅଛୁଁ, କାରଣ ଆଜ୍ ବି ଆମେ ପରମେଶ୍ୱରକେ ନୁହେଁ ପିନ୍ଧବାର୍ ତାଲ୍। ତ ସେ ମାଲିକ ଗୁଟେ କଥା କହେଲେ, କାଁ ବଏଲେ ଜାନିଛ? ଆଜ୍ଞା, ଏତ୍କି ମୁସ୍କିଲରେ ଏଢ଼େ ଗଛକେ ମୁଇଁ ଏଢ଼େ କରିଛେଁ, ମତେ ଇ ବର୍ଷ ଚାନ୍ସ ଦିଅ, ମୋର୍ ପୁରା ତାକତ ଲଗେଇଦେମି, ଆଉ ଯଦି ବି ଫଲ୍ ନାଇଁ ହେଲା, ତୁମର ଇଚ୍ଛା ତାପରେ କାଟି ବି ପାର। ହାଲେଲୁୟା। ହାଲେଲୁୟା। ତ ଭାବି ଦେଖ, ଗୁଟେ ମାଲିଟେ ହେଇକରି, ମାଲି ବୋଇଲେ ବୁଝୁଛ କି ନି? ସେ ଯେନ୍ ଗଛ୍ ଗୁଛା ଜଗାସନ୍, କାଁ ବୋଲସନ୍ କି? ମାଲି ବୋଲସନ୍। ଗୁଟେ ମାଲିଟେ ହେଇକରି ସେ ଗଛ୍‌କେ ଏତ୍କି ପ୍ରେମ କଲା, ପ୍ରଭୁ ନାଇଁ କାଟ ପ୍ରଭୁ, ମତେ ଥରେ ଚାନ୍ସ ଦିଅ, ମୋର୍ ସବୁ ମେହନତ ଲଗାମି ଇଥି। ଇତାର ଚାରିଆଡ଼େ ମୁଇଁ ଟାଇମ୍ ଦେମି, ଇତାର ଚାରିଆଡ଼େ ମୁଇଁ ମାନେ ଘାସ ସାଫ କରମି, ଉତ୍ତମ ଉତ୍ତମ ସାର୍ ଆନମି, ଇ ଥରେ ମତେ ଚାନ୍ସ ଦିଅ। ହାଲେଲୁୟା। ଆଜ୍ ବି ସେ ମାନେ ସେ ମାଲିଟେ ହେଇକରି ଗଛ୍‌କେ ପ୍ରେମ କଲା, ଲେକିନ୍ ଆଜ୍ ତୁମେ ମନୁଷ୍ୟ ହେଇକରି ବି ଆଜ୍ ତୁମର ଶରୀରକେ ପ୍ରେମ ନାଇନ। ବୁଝୁଛ କି ନାଇଁ? ଆଜ୍ ଗଛର ଅର୍ଥ ହଉଛ ତୁମେ, ମାଲିର ଅର୍ଥ ହଉଛେ ତୁମର ମନ। ଆଜ୍ ଯଦି ତୁମର ମନ ଯଦି ତୁମର ଶରୀରକେ ଯଦି ଧ୍ୟାନ ନାଇଁ ଦେବା ନାଇଁ କେଁ, ଚର୍ଚ୍ଚରେ ଥାଇ କରି ବି ତୁମେ ବ୍ୟଭିଚାର କରବ। ଇଠାନେ ବାକ୍ୟ ହଉଥିବା, ସେ ଫାଲ ସେଟାକେ ଠରଉଥିବ। ଇଫାଲ ବାକ୍ୟ ହଉଥିବା, ସେ ଫାଲ ତୁମେ ମୋବାଇଲରେ ଲାଗିଥିବ। ଇଫାଲ ବାକ୍ୟ ହଉଥିବା, କାରଣ ତୁମର ମାଲି ତୁମର ସାଙ୍ଗେ ନାଇଁ ନ। ତ ଗଛର ସାଙ୍ଗେ ତ ଯାଁତାଣା ବାହାରବା। ହାଲେଲୁୟା। ହାଲେଲୁୟା। ଆଜ୍ ବି ତୁମର ଗୋଡ଼ ତଲେ ଟଙ୍ଘିଆ ଲାଗଲା ନ, ଆଜ୍ ବି ଯଦି ତୁମେ ଫଲ ନାଇଁ ଫଲଲ ନାଇଁ କେଁ, ପରମେଶ୍ୱର କହିଛନ୍, ଇ ଜାଗା ଆଉ ଜଣେକର ଖାଲି ବେକାର ତୁମେ ଆଉଛ ଇ ଜାଗା। ପ୍ରଭୁ କହୁଛନ୍, ଆସ। ଯାହାର ଅର୍ଥ ନାଇଁ। ସେଦିନେ ମିଲୁ ଦାଦା ବହୁତ ସୁନ୍ଦର ପ୍ରଚାର କରୁଥିଲେ। କାଣା କହୁଥିଲେ ଦାଦା? ଯାହାର ଅର୍ଥ ନାଇଁ, ସେ ବିନା ମୂଲ୍ୟରେ କାଣା କର? କିଣ ମୋ ଠାନୁ। ଆଜ୍ ଯାହାର ଅର୍ଥ ନାଇଁ, ତୁମକୁ ପ୍ରଭୁ ଇ ଜାଗାରେ ପଇସା ନାଇଁ ମାଗବା, ତୁମକୁ କାଣା ମାଗୁଛନ୍? ଫଲ ମାଗୁଛନ୍। ଆଉ ଫଲ କାଣା? ତୁମର ପବିତ୍ରତା ଏ। ଆଜ୍ ଯଦି ତୁମେ ପ୍ରଭୁକେ ଜାନବାର ଆଗରୁ ବ୍ୟଭିଚାରରେ ଥିଲ, ପ୍ରଭୁକେ ଜାନବାର ଆଗରୁ ଲୋକକୁ ଠଗୁଥିଲ, ପ୍ରଭୁକେ ଜାନବାର ଆଗରୁ ଯଦି ମିଥ୍ୟାରେ ଥିଲ ନାଇଁ କେଁ, ଫେର୍ ବି ଯଦି ଇହାଦେ ଅଛ ନାଇଁ କେଁ, ଗ୍ୟାରେଣ୍ଟି ମୁଇଁ ଦଉଛେଁ, ସାତ ଗୁଣ ତୁମେ ଅଭିଶାପ ହିଁ ପାଇବ। ତୁମର ସମସ୍ୟା ଯେନ୍ ଖାଁସି ଥିଲା ନାଇଁ କେଁ, ଟିବିକେ ଯିବା, ଟିବିଟା କ୍ୟାନ୍ସରକେ ଯିବା। ଆଉ ଯଦି ତୁମେ ଇ ଜାଗାରେ ଫଲ୍ ଧରବ, କିଡନୀ 12% ବି ହେଇଥାଉ, ଆରେ ମାସେ ଟେଷ୍ଟ କରବ ବେଲେ ନର୍ମାଲ ହିଁ ବାହାରବା। ଫଲ୍ ଫଲବ କି ନାଇଁ ଫଲବ, ତୁମର ହାତେ ଅଛେ। ଇ ଜାଗାକେ ଆସିକରି, ହଁ, ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ ନାଇଁ ବୋଲ। ଏନ୍ତା କହେବ ବେଲେ ସାତ ଗୁଣ ଆଶୀର୍ବାଦ ନେଇକରି ଯିବ। ଯଦି ଇ ଜାଗାକେ ତୁମେ ଆସିଛ, ତ ଫଲ୍ ଧରବ ବଏଲେ ଯେ ଆସ। ପ୍ରଭୁ ଯେନ୍ କହିଛନ୍, ସେ ଭୁଜିର୍ ଖାନାକେ କାଏଁ ପକାମି, ଲୋକକୁ ଦେ ବଏଲେ ନାଇଁ କେଁ? ପ୍ରଭୁ ଯେନ୍ କହିଛନ୍, ତାକର୍ ଖାନାରେ ମୁଇଁ ନୀଚକେ ଉଚ୍ଚ କରମି ବୋଲସି, ସେ ଖାନା ତୁମକୁ ହିଁ ଦିଆଯିବା। ହୋଇପାରେ ଆଜ୍ ତୁମେ ନୀଚରେ ଅଛ, ହୋଇପାରେ ଆଜି ତୁମେ ତୁଚ୍ଛରେ ଅଛ, ହୋଇପାରେ ଆଜି ତୁମର ଜିନ୍ଦଗି ବେକାର ହେଇଯାଇଛେ। ଲେକିନ୍ ଯେତେବେଲେ ତୁମେ ପରମେଶ୍ୱରଙ୍କର ରାସ୍ତାରେ ଚାଲବ, ଯେତେବେଲେ ତୁମେ ଫଲ୍ ଧରି ବସବ ନାଇଁ କେଁ, ଲୋକ୍ ତୁମକୁ ତାପରେ ଚିହ୍ନି ବସବେ। ଆଜ୍ ପରମେଶ୍ୱରଙ୍କର ବାକ୍ୟ ଗୁଟେ କଥା କହୁଛନ୍, ଯଦି ତୁମେ ଫଲ୍ ନାଇଁ ଧରବ, ଇ ଜାଗାରେ ତୁମର କିଛି ମାୟନେ ନାଇଁ ନ। ପ୍ରଭୁ କହୁଛନ୍, ତୁମେ ମତେ ମନୋନୀତ ନାଇଁ କରି, ମୁଇଁ ତୁମକୁ ମନୋନୀତ କରିଛେଁ। ଆଜ୍ ଆମେ ମନୁଷ୍ୟ ହେଇକରି ଆମର୍ ଜୀବନକେ ଲୋଭ ନାଇଁ ନ। ଦେଖ, ସେ ମାଲିଟେ ହେଇକରି ଗଛକେ କେନ୍ତା ଲୋଭ କରିଛେ। ସେ କାଁ ବଏଲା, ନାଇଁ ପ୍ରଭୁ, ଛୁଆ ଦିନୁ ଏଡ଼େଟେ ଗଛ ଲଗେଇଥିଲି, ଆଜ୍ ଏଡ଼େଟେ ହେଇଛେ। ଆଜ୍ ତୁମେ ଇ ଶରୀରକେ ଖୁଏଇ ଖୁଏଇ ଏଡ଼େଟେ କରିଛ। ଆଉ ଯଦି ତୁମେ ଆଜ୍ ତାର୍ ଉପରେ ଧ୍ୟାନ ନାଇଁ ଦେବ ନାଇଁ କେଁ, ନଷ୍ଟ ତୁମର ହିଁ ହେବା। ହାଲେଲୁୟା, ହାଲେଲୁୟା। ଆଉ ମୁଇଁ ଯୀଶୁଙ୍କ ନାଁରେ କହୁଛେଁ, ଯଦି ତୁମେ ବ୍ୟଭିଚାର ଛାଡ଼ି ନାଇଁ ପାରବ, ତ ଚର୍ଚ୍ଚ ଛାଡ଼ି ଦିଅ, ଫାଇଦାରେ ରହବ, 1% ଦୁଃଖରେ ରହବ। ଅଧର୍ମ ଛାଡ଼ି ନାଇଁ ପାରବାର ବଏଲେ ଚର୍ଚ୍ଚକେ ଛାଡ଼ି ଦିଅ, କାରଣ 1% ସମସ୍ୟାରେ ରହବା। ପାପ ଛାଡ଼ି ନାଇଁ ପାର ବଏଲେ ଚର୍ଚ୍ଚକେ ଛାଡ଼ି ଦିଅ, 1% ସମସ୍ୟାରେ ରହବ। ଆଉ ଯଦି ଚର୍ଚ୍ଚକେ ବି ଧରବ, ଆଉ ଯଦି ବ୍ୟଭିଚାରକେ ବି ଧରବ ନାଇଁ କେଁ, ସାତ ଗୁଣରେ ଅସୁବିଧାରେ ପଡ଼ବ। କାରଣ ଇଠାନେ ମର୍ମ ପରୀକ୍ଷା କରାଯାଏସି। ପ୍ରଭୁ କହିଛନ୍, ମୋର୍ ହାତେ ଚାଲନି ଅଛେ। ଚାଲନି ଦେଖିଛ? ମୋର୍ ହାତେ କୁଲା ଅଛେ। ମୁଇଁ ଯେତେବେଲେ ଧୁକମି ନାଇଁ କେଁ, ଧାନ ମାନେ ଚର୍ଚ୍ଚରେ ରହିଯିବେ ଓ କୋଲ ମାନେ ଖଲାରେ ଧାନ ଧୁକସନ୍, ଦେଖିଛ କେଁ? ଯେତେବେଲେ ଧାନ ଧୁକସୁ ବେଲେ କେନ୍ତା ହେସି? ଧାନ ରହିଯିବା ଓ କୋଲ ମାନେ ସବ୍ କିଏ ଯିବା, କିଏ ଆଇବା, ଚିନ୍ତା ନାଇଁ କର। ଚିନ୍ତା ତୁମର ଉପରେ କର ଯେ କେନ୍ତା ମୁଇଁ ଫଲ ଫଲମି। ହାଲେଲୁୟା। ଲୋକକେ ଦେଖବ ବେଲେ ଲୋକ ମେତାର, ଆଜ୍ ଲୋକ ପଥରକେ ପୂଜା କରି କରି ପଥର ମେତାର ହେଇଗଲେନ। ଦେଖବ ଯତ କାନ୍ଦି କାନ୍ଦି ମରିଯିବ, ଭୁକେ ଅଛେ 4 ଦିନ ଯାଏ କିଛି ନୁହେଁ ଖାଇବା, ମୁଇଁ କାଁ କରମି ବଲବେ। ଆଜ୍ ଲୋକ ଗଛକେ ପୂଜା କରି କରି ଗଛ ମେତାର ହେଇଗଲେନ। ଲେକିନ୍ ଯେ ପରମେଶ୍ୱରକେ ପୂଜା କରସି, ମୋର୍ ସବୁ କିଛି ଯାଉ, ଲେକିନ୍ ବିଚରି ଉଦ୍ଧାର କର। ଆମର୍ ଉଦ୍ଦେଶ୍ୟ ତୁମକୁ, ଆମେ କଥା ଲାଗସୁ, ସରାବ ଦାଦା, ମିଲୁ ଦାଦା, ଆମେ ସବ୍ ମିଶିକରି। ନାଇଁ, ପ୍ରଭୁ ଯେତେ ଦୂର ଆମକୁ ବଢ଼ଉଛନ୍, ବଢ଼ଉଥାଉ। ଆଜ୍ ନାଇଁ ହେଲେ କାଁ ହେଲା, କାଇ ଜାନବେ? ଆଉ ଯେନ୍ ଦିନେ ଆମେ ଆସ ନାନୀ, ଆସ ମା, ଆସ ବହେନ୍ ବଲମି ବେଲେ ନାଇଁ କେଁ, ଯେତେବେଲେ ପ୍ରଭୁ ତୁମକୁ ତଲୁ କାଟି ଦେଇଥିବେ ବେଲେ, ତୁମେ କେବେ ବି ଆସି ନାଇଁ ପାର। ଆଜ୍ ପ୍ରଭୁକେ ଧନ୍ୟବାଦ ଦିଅ, ସେ ଦିନେ ନୋହକେ ଯେନ୍ତା ବାଛିଥିଲେ, ଆଜ୍ ତୁମକୁ ସେନ୍ତା ବାଛିଛନ୍। ଆଜ୍ ତୁମକୁ ଏଥିର୍ ଲାଗି ବାଛିଛନ୍, ଯେନ୍ ପ୍ରଭୁ ଚାହେସନ୍ ଯେନ୍ ତୁମେ ଫଲ୍ ଧର, ମୁଇଁ କାଣା ଏ ଯେନ୍ ଦୁନିଆ ଦେଖବେ। ହାଲେଲୁୟା। ଆଜ୍ ଯଦି କେହି ପରମେଶ୍ୱରଙ୍କର ବାକ୍ୟ କାହାକେ ଟଚ୍ କରିଛେ, କିଏ ଯଦି ସମସ୍ତ ସମସ୍ୟାରୁ, ଅଭାବରୁ, ଅସୁବିଧାରୁ ସୁଧୁରମି ବୋଲଛେ, ସେ ଯୀଶୁଙ୍କ ନାଁରେ ତାର ପାଖେ ଠିଆ ହୁଅ। ଲୋକ ଦେଖାବାର ଲାଗି ଠିଆ ନାଇଁ ହୁଅ। ସୁଧୁରବାର ନାଇଁ ନ, ବ୍ଲକ୍ କରବାର ନାଇଁ ନ, ଡିଲେ କରବାର ନାଇଁ ନ, ବସିଥ କଲେ କଲେ। କାରଣ ବାକ୍ୟ ସତ୍ୟ ହେ। ପାପକେ ନାଇଁ ଛାଡ଼, ବ୍ୟଭିଚାରକେ ନାଇଁ ଛାଡ଼, ଆଉ ଯଦି ଠିଆ ହେବ ନାଇଁ କେଁ, ଇଠାନୁ ବାହାରବ କି ସାତ ଗୁଣ ପାଇବ। ଇ ଜାଗା ଦାଦା କହୁଥିଲେ, କାଣା କହୁଥିଲେ? ପବିତ୍ର ବାଇବେଲର ଅର୍ଥ କାଣା? ବାଇବେଲର ଅର୍ଥ, ବାଇବେଲ ବୋଇଲେ କାଣା? ବାଇ ମାନେ ଲୋକ, ବଲ ମାନେ ଶକ୍ତି। ମାନେ ପବିତ୍ର ଆତ୍ମା ଯେତେବେଲେ ଆଏସନ୍ ନାଇଁ କେଁ, ଲୋକମାନଙ୍କର ଉପରେ ଶକ୍ତି ପ୍ରକାଶ ପାଇଯାଏସି। ହୋଇପାରେ ତୁମେ କେରମେଡ଼ୁଟେ ହେଇଛ, ହୋଇପାରେ ତୁମେ ଦୁର୍ବଳଟେ ହେଇଛ, ହୋଇପାରେ ଫୁକି ଦେଲେ ଉଡ଼ି ଯାଉଥିବ, ଲେକିନ୍ ଯେତେବେଲେ ସାମର୍ଥ୍ୟ ଆବା ନାଇଁ କେଁ, ହାତ ଦେଇଦେବ ବୋଇଲେ ଗାଁ ଯାକୁ ପଡ଼ିଯିବ। ଆଉ ଯଦି ସେନ୍ତା ଜାଗାରେ ତୁମେ ଯଦି ଅନ୍ୟାୟ କରୁଛ, ପ୍ଲାନ୍ କରୁଛ, ବିଜନେସ୍ କରୁଛ, ବ୍ୟଭିଚାର କରୁଛ ନାଇଁ କେଁ, ସାତ ଗୁଣ ଛୁଆ ହେଇଯିବ। ଆଖି ବନ୍ଦ କର, କିଏ କାହାକେ ଦେଖ ନାଇଁ। ଆଜ୍ ଯଦି ଲାଗ୍ସି ନାଇଁ ପ୍ରଭୁ, ଆଜି ତୁମେ ମୋର୍ ଜୀବନରେ କଥା କହେଲ, ମୁଇଁ ଅଧର୍ମରେ ଅଛେଁ, ମୁଇଁ ବ୍ୟଭିଚାରରେ ଅଛେଁ, ମୁଇଁ ଫଲ୍ ଧରମି ପ୍ରଭୁ। ସେଦିନେ ତୁମେ ସେ ମାଲିକେ ଯେନ୍ତା ଗୁଟେ ଚାନ୍ସ ଦେଲ ପ୍ରଭୁ, ଆଜ୍ ତୁମେ ମତେ ଗୁଟେ ଚାନ୍ସ ଦିଅ ପ୍ରଭୁ। କିଏ କାହାକେ ନାଇଁ ଦେଖ। ଆଖି ବନ୍ଦ କର। ପ୍ରଭୁକେ କୁହ, ଆଜ୍ ୱାଦା କର। ପ୍ରଭୁ, ମୁଇଁ ଜାନି ନାଇଁ ଥାଇ ପ୍ରଭୁ। ମୋର୍ ଘରର୍ ପରିବାର, ମୋର୍ ଘରର୍ ସୁଖ, ମୋର୍ ଘରର୍ ଶାନ୍ତି ମୋର୍ ହାତେ ଅଛେ। ଆଜ୍ ଠାନୁ ମୁଇଁ ଫଲ୍ ଫଲମି ପ୍ରଭୁ। ଆଜ୍ ଠାନୁ ମୁଇଁ ତୁମର ପ୍ରାର୍ଥନା କରମି। ଆଜ୍ ଠାନୁ ମୁଇଁ ତୁମର ଉପବାସ କରମି। ଆଜ୍ ଠାନୁ ମୁଇଁ ପବିତ୍ର ରାସ୍ତାରେ ଚାଲମି ପ୍ରଭୁ। ତୁମର ଘରେ ଯେନ୍ ସମସ୍ୟା ଅଛେ, ତୁମର ଘରେ ଯେନ୍ ମୁସିବତ ଅଛେ, ତୁମର ଘରେ ଯେନ୍ ପରିସ୍ଥିତି ଅଛେ, ସେଟା ତବ୍ ତକ୍ ନାଇଁ ଯାଏ, ଜବ୍ ତକ୍ ତୁମେ ଫଲ୍ ନାଇଁ ଧର। ଆଜ୍ ସେ ପରମେଶ୍ୱରକେ କୁହ, ପ୍ରଭୁ, ତୁମେ ମତେ ଦୟା କର। ପ୍ରଭୁକେ କୁହ, ତୁମେ ମେରା ଉଦ୍ଧାରକର୍ତ୍ତା ହୋ ପ୍ରଭୁ। ପ୍ରଭୁ, ତୁମେ ଦୟା କର ପ୍ରଭୁ। ସେ ପରମେଶ୍ୱରକେ କୁହ। ପ୍ରଭୁ, ମୁଇଁ ପାପୀ ଅଟେ, ମୁଇଁ ଅଧର୍ମୀ ଅଟେ, ମୁଇଁ ଅପରାଧୀ ଅଟେ ପ୍ରଭୁ, ତୁମେ ଦୟା କର ପ୍ରଭୁ। ସେ ପରମେଶ୍ୱରକେ କୁହ, ଉଦ୍ଧାରକର୍ତ୍ତା ତୁଇ ହୋ ପ୍ରଭୁ, କଫାରା ମେରା ତୁଇ ହୋ ପ୍ରଭୁ। ମୁଇଁ ତୋର ରାସ୍ତାରେ ଚାଲୁଥିମି, ଯେତେ ଦିନ ମୁଇଁ ଜିଇଥିମି ପ୍ରଭୁ। ସେ ପ୍ରଭୁକେ କୁହ, କଫାରା ତୁଇ ହୋ ପ୍ରଭୁ। ଉଦ୍ଧାରକର୍ତ୍ତା ପ୍ରିୟ ପ୍ରଭୁ, ଇ ଥରେ ଚାନ୍ସ ଦେ ପ୍ରଭୁ। ତୁଇ ସେ ଦିନେ ଯେନ୍ତା ସେ ମାଲିକେ ଚାନ୍ସ ଦେଲୁ, ମତେ ଚାନ୍ସ ଦେ ପ୍ରଭୁ। ମୁଇଁ ନିଜର ଉପରେ ନିଜକେ ଯତନ କରମି, ମୋର୍ ପ୍ରାର୍ଥନାର ସମୟକେ ବଢ଼ାମି, ମୋର୍ ପବିତ୍ରତାର ସମୟକେ ବଢ଼ାମି, ମୁଇଁ ନିଜକେ ନିଜ ପାପରୁ ଅଧର୍ମରୁ ଦୂରେଇ ରଖମି ପ୍ରଭୁ। ମୁଖ ଖୋଲ। ଆଜ୍ ଯଦି ତୁମେ କେନ୍ସି ରୋଗରେ ଅଛ, ଆଜ୍ ଯଦି ତୁମେ କେନ୍ସି ବିମାରୀରେ ଅଛ, ଆଜ୍ ଯଦି ତୁମେ କେନ୍ସି ସମସ୍ୟାରେ ଅଛ, ଆଜ୍ ଯଦି ତୁମେ କେନ୍ସି ପରିସ୍ଥିତିରେ ଅଛ, ତୁମର ଫଲ ହିଁ ତୁମକୁ ସେ ବେମାରୀରୁ, ତୁମର ଫଲ ହିଁ ତୁମକୁ ସେ ପରିସ୍ଥିତିରୁ, ତୁମର ଫଲ ହିଁ ତୁମକୁ ସେ ସମସ୍ୟାରୁ ଉଦ୍ଧାର କରବା। ସେ ପରମେଶ୍ୱରକେ କୁହ। सहारा मेरा तू ही है, सहारा मेरा तू ही है। ସେ ପରମେଶ୍ୱରକେ କୁହ, ପ୍ରଭୁ, ମୁଇଁ ଆଉ କାହାକେ ନିଜର ସାହାରା ବନାମି? ଇ ମଣିଷ ବନାଲା ପାଏନ୍ରେ କେବେ ବି ମୋର୍ ତୃଷା ନାଇଁ ମେଟେ ପ୍ରଭୁ। ତୁମେ ଦୟା କର ପ୍ରଭୁ, ତୁମେ ହିଁ ମୋର୍ ସାହାରା ଅଟ ପ୍ରଭୁ। ମୁଇଁ ଆଜଠାନୁ ତୁମର ରାସ୍ତାରେ ଚାଲମି ପ୍ରଭୁ। ପ୍ରଭୁ, ତୁମେ ଦୟା କର ପ୍ରଭୁ। कफ़ारा मेरा तू ही है, सहारा मेरा तू ही है। कफ़ारा मेरा तू ही है, सहारा मेरा तू ही है। मैं तेरे राहों पर